ଭେଡ଼ା କୁଟିଲା ବେଲେ କେନ ଟିକେ ରଡ଼ଲା ରଡ଼ଲା ବାଗିର ଲାଗୁଛେ। ଏ ପୁତା ନୁରି ଦେଖବୁ ତ। ଯତ ଘାଏ ଦେଖିକରି ଆସବ ପିଲା। ମୁଇଁ ଘାଏ ଯିମି? ହଏ। ଦୁଇ ଜଣ ଯାଅ ବୋଲେ ନାଇଁ ହୁଏ। ମତେ ବଡ଼ା ଡର ଲାଗୁଛେ କମ। ମୁଇଁ ଆଗେ ଯିମି ଆର୍ ତୁଇ ମୋର୍ ପଛେ ଆ। ହଏ, ତୁମେ ଆଗେ ଦେଖିକରି ଆସ ତ ଘାଏ। ହଏ, ଆ। ଦେଖି ଟିକେ। ମା ଗୋ, କାଣା ଗୋ ପିଲା ଚିକିମିକି ଚିକିମିକି ହଉଛେ? ମା, ମତେ ତାର ବଡ଼ା ଡର ଲାଗୁଛେ ମାମୁ। ବାବୁ ଗୋ। ହଁ, ଇଟା ସେ ବାବୁ। ଚାଲ ତ ଘାଏ, ଚାଲ ତ ଘାଏ, ଦେଖମା ପିଲା। ଇଟା ସେ ବାବୁ। ଇଟା ସେ ବାବୁ। ବାବୁ ଗୋ। ଓ, ଓ। ବା, ଇଟା ସେ ବାବୁ ଗୋ, ଓ କଲେ ନା। ତୁମେ ମତେ ଡାକି ଦଉଥିଲ କାଏଁ ଗୋ ପିଲା? ହଁ ସଜନୀ, ମୁଇଁ ତୁମକୁ ଡାକୁଥିଲି। ବାବୁ ଗୋ, ଉଲଗିଟେ ହଉଛେଁ ଗୋ ପିଲା। ଭଲେ ଥ ସଜନୀ, ଭଲେ ଥ। ମାମୁ, ଇଟା ସେ ପିଲା କାଏଁ ସେ କେନ୍ତା କହୁଛନ୍ ଦେଖ ତ ଘାଏ। ଇଟା ସେ ବାବୁ ଆର୍ ମୁଇଁ ତାର ଡାବୁ। ମା, ତୁମେ ଫେର୍ କାହାକେ ଡାବସ ଗୋ? କୁକୁରାକେ ଡାବସି ପୁତା। ସତେ ଯେ ବାବୁ ଗୋ। ଓ। କାଁ ହେଲା ଯେ ଏତେ ନିଶା ରାତି ମତେ ଡାକି ଦେଲ ଗୋ ତୁମେ? ଆଗୋ ଦୂତୀ। ଆଜି ମୁଇଁ ବଡ଼ ବିପଦରେ ପଡ଼ିଯାଇଛେ ମୋର୍ ଧନ। ଇ ବା, କାଁ ବିପଦରେ ପଡ଼ିଛ ଗୋ? ଦୂତୀ ଗୋ। ଓ, ଓ। ଆର୍ ମୋର୍ ମନର କଥା ଗୁଟେ ତୁମକୁ କହେବାର୍ ଲାଗି ଡାକିଛେ। ମନର କଥା କହେବାର୍ ଲାଗି? ହଁ, ହଁ। ମାମୁ, ପିଲା ହେଥି ଲାଗି ଏବେ ଶୁଖି ଗଲେନ କାଏଁ ବୋଲୁଛେ। ପିଲା ତ ପିଲା ଶୁଖଲାନ, ମୁଇଁ ଦେଖୁଛୁ କି ନାଇଁ କେତେ ଝଡ଼ି ଗଲି। ତୁମେ ତ କୁଡ଼ ଫୁସ୍କା ନେଖାନ ହେଇଛ। ବାବୁ ଗୋ। ଓ। ଦୂତୀ ବୋଲିକେ ମତେ ଡାକିଲ, ଦୂତୀ ବୋଲିକେ ମତେ ଡାକିଲ ମୋହନ। ହେଇଟା କାଣା କଲ ଗୋ, ହେଇଟା କାଣା ହେଲା ବା? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ଏଇଟା କାଣା ହେଲା ଗୋ? ମାମୁ, ଛାନଲା ପିଛଲା ଇନେ ନାଇଁ ପଡ଼େ। ଯାହା ହେବା ସଫା ସଫା ହେବା। ଦୂତୀ ବୋଲିକି ପା ଡାକ ଦେଲ, ହେ ଦୂତୀ ବୋଲିକି ପା ଡାକ ଦେଲ ମୋହନ। ଏଇଟା କାଣା କଲ ଗୋ, ଏଇଟା କାଣା ହେଲା ବା? ଡାକ ଶୁଣି ବହି ପଡ଼େ ଝାଲ, ଡାକ ଶୁଣି ବହି ପଡ଼େ ଝାଲ ମୋହନ। ଇଟା କାଣା ହେଲା ଗୋ, ଇଟା କାଣା ହେଲା ବା? ମାମୁ ଗୋ, ଇ ପିଲା ଡାକ୍ ଶୁନଲା ବେଲେ ମତେ କେନ୍ତା କେନ୍ତା ଗୁଟେ ଲାଗୁଛେ। ମୋର୍ ମନଟା ତ ପୁରା ଡହକ ବିକଲ, ଡହକ ବିକଲ ଲାଗୁଛେ। ହେଇଥିବା, ହେଇଥିବା, ନାଇଁ କେରେ ବାବୁ? ତୁମେ ରଜା ଘରର୍ ପିଲା ଗୋ, ତୁମର କାଣା ଉଣା ହେଲା ବା? ତୁମେ ରଜା ଘରର୍ ପିଲା ଗୋ, ତୁମର କାଣା ଉଣା ହେଲା ବା? ଏବେ ତୁମେ କେନ୍ତା ଶୁଖିଗଲ, ଏବେ ତୁମେ କେନ୍ତା ଶୁଖିଗଲ ମୋହନ। ଇଟା କାଣା ହେଲା ଗୋ, ଇଟା କାଣା ହେଲା ବା? ଇ ପିଲା ଏନ୍ତା ହେଲେ ଯେ ଦେଖ ତ କେନ୍ତା ଶୁଖି ଗଲେନ ଯେ। ଏଁ? ଇ ପିଲା କାଁ ହେଲା ଯେନ୍ତା କି ଶୁଖୁଛନ୍ ଗୋ? ଇମାନେ ତ ରଜା ଘରର ପିଲା, ଯେନ୍ଟା ଚାହିଁଲେ ସେଟା ଖାଇ ପାରବେ। ଆର୍ ଯେନ୍ଟା କରମି ବୋଲେ ବି ଜବରଦସ୍ତ ସେ ଜିନିଷଟା କରି ପାରବେ। ପିଲା ଖାଇଲା ବେଳକୁ ଭାବୁଛେ, ଶୁଇଲା ବେଳକୁ ବି ଭାବୁଛେ, ପିଲା କାଣା ଆର୍ ତିଷ୍ଠି ବାଲେ ମା। ମା, ହେଥିଲାଗି ପିଲା ଏନ୍ତା ହେଇଛନ୍। ହେଥିଲାଗି ପିଲା ହେନ୍ତି ହେଇଗଲା ନ। ବାବୁ ଗୋ, ପଡ଼ିଲା କେଉଁ ବିପତ୍ତି ବା, କହ ଗୋ ମୋର ଶ୍ରୀପତି ଗୋ। ପଡ଼ିଲା କେଉଁ ବିପତ୍ତି ବା, କହ ଗୋ ମୋର ଶ୍ରୀପତି ଗୋ। କାହା ଲାଗି ହଉଛ ପାଗଳ, କାହା ଲାଗି ହଉଛ ପାଗଳ ମୋହନ, ମତେ ମାରିଦେଲ ଗୋ, ମତେ ସାରିଦେଲ ବା। ମାମୁ ଗୋ, ଇ ପିଲା କେନ୍ତା ବିପଦରେ ପଡୁଛନ୍ ବୋଲୁଛେ। ହଁ। ପିଲା ମଝା ନଦୀରେ ପୁରା ଭାସି ଯାଉଛେ। ହେନ୍ତା କାଏଁ ଯେ ମାମୁ ଗୋ, ତାକର କାମ ଧାମ କରବା ଲାଗି ତ ଆମେ ଜନମ ହେଇଛୁଁ। ହେଲେ ପିଲା ଏତ୍କି ବିପଦର କେନ୍ତା ସେ ରହିଛନ୍ ଗୋ? ଏତ୍କି ବିପଦ ପଡବାର ତ କେନ୍ତା ରହିଛନ୍ ବୋଲୁଛେ। ଥଣ୍ଡା ଟିକେ ଟିକେ ହଉଛେ, କାଇଁ ଭଟା କରି ବାହାରି ନାଇଁ ହେବା। ହେନ୍ତା କାଏଁ? ଏ ବୁରେ, ବିପଦ ପଡଲା ବୋଲି ତ ମୋର ସଜନୀକୁ ଡାକିଛେଁ ହେଥିଲାଗି। ବାବୁ ଗୋ, ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ହେ ତୁମ କାର୍ଯ୍ୟ କରିବାରେ ଗୋ, ଜନ୍ମ ମୋର ମର୍ତ୍ତ୍ୟପୁରେ ବା। ହେ ଖୁଲି କହ ବୋଲେ ପଞ୍ଚାନନ, ଖୁଲି କହ ବୋଲେ ପଞ୍ଚାନନ ମୋହନ। ଏ ମୋ ନନ୍ଦ ବଳା ଗୋ, ଏ ମୋ ନନ୍ଦ ବଳା ବା। ବାବୁ ଗୋ। ଦୂତୀ ଗୋ। ଆଗୋ ଦୂତୀ କା ବୋଇଲେ ନନ୍ଦ ତନୁଜ, କି କାର୍ଯ୍ୟେ ସୁମରିଲ ମତେ ଆଜ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଜାଣୁ ନାହିଁ, ରଙ୍ଗାବତାର ଯହିଁ ପାଇଁ କି ଗୋପାଳୁଣୀ କୂଳେ ମୁହିଁ କରି ନାହିଁ ରାସ ଆଜ ଯାବତ ଦୂତୀ କା ଗୋ ଦୂତୀ କା। ମତେ ଗୋପୀଏ ଚିହ୍ନିଲେ ନାହିଁ ବୁଆ ଦୂତୀ କା। ମାମୁ, ଆଗୋ ପିଲା, କାଁ ବୋଇଲେ କହିଲ? ନାଇଁ ଚିହ୍ନଲେ କେହି ବୋଇଲେ? ଯେ ବାବୁ, କାଁ ହେଲା ଯେ କେହେ ନାଇଁ ଚିହ୍ନଲେ ଗୋ ତମକୁ? ମତେ? ହଁ। କାଇଁ ଥିଲେ ବୋଲେ ମୋର କରମ କି କପାଲ, ବୁଝଲ? ଯେନ୍ତା ନାଇଁ କହେସନ୍, ସମ୍ପଦେ ସର୍ବେ ହନ୍ତି ସଖା ଆର୍ ବିପଦେ ନ ଦିଅନ୍ତି ଦେଖା ବୋଲସନ୍। ସତେ? ବୁଝଲ? ବୋଲେ କାଁ ହେଇଛେ ତୁମର, କହିଦିଅ ତ ପିଲା। ଆଗୋ ଦୂତୀ। ଆଜି କାଇଁ ଥିଲା କି ମୁଇଁ ଏନ୍ତା ହଉଛେ ଜାନିଛ? କାଇଁ ଥିଲା ଗୋ? ଆର୍ ତମକୁ ମୋର ମନର କଥା ଗୁଟେ ଜଣାବା ଲାଗି ଡାକିଛେଁ। କହିଦିଅ ତ, କହିଦିଅ ତ ପିଲା, କହିଦିଅ ତ। ଦୂତୀ ଗୋ। ଆଡୁ କହମି, ଆଡୁ କହମି। ଆଜି ଭାଲା ଦେଖିଦେଲି ଚକାମୁଖିକେ ଗୋ, ଏ ଧନ ନାଇଁ ପାରୁଛେ କାଏଁ ଭୁଲି। ଆଚ୍ଛା। ବାଃ, ବାଃ, କାହାକେ ଦେଖଲେ ଗୋ ପିଲା? ହଁ? ଯମୁନାରେ ଏତେ ଲୋକ ଯାଇଥିଲେ, ସେ ଜନକୁ ଦେଖିଦେଲି ଆଜି ପିଲା ପାଗଳ ହେଇଯାଇଛି। ବୋଲେ ତୁମେ ବି ଯାଇଥିଲ? ମୁଇଁ ବି ହେ ଜନକୁ ଦେଖିଲି, ମୁଇଁ ବି ପାଗଳ ହେଇଯାଉଛି। ବୋଲେ କେନ୍ ଜନକୁ ତୁମେ ଜାନିଛ, କହିଦିଅ। କେନ୍ ଜନକୁ ବୋଲଛ? ତୁମେ ନାଇଁ ଜାନି ପାରବା? ଜାନବ ଯେ ଧୀରେ ଧୀରେ। ଦୂତୀ ଗୋ, ଆଜି ଭାଲା ଦେଖିଦେଲି ଚକାମୁଖିକେ ଗୋ, ଏ ଧନ ନାଇଁ ପାରୁଛେ କାଏଁ ଭୁଲି। ଆହା। ହେ ତାର ଲାଲ ଗୋଲ ଗୋଲ ମନ୍ଦାର ଫୁଲ ଗୋ, ଦିଶୁଥିଲା ଚଣ୍ଡର ଲାଲି। ତାର ଚଣ୍ଡଟା ହେନ୍ତା କି ଲାଲ ଦିଶୁଥିଲା। ମନ୍ଦାର ଫୁଲ ଯେନ୍ତା ଲାଲ ଟହ ଟହ ଦିଶୁଥିସି। ହେନ୍ତା କି ନାଇଁ ଗୁଟେ ତୁଲି ଆନଥି ତ। ତୁଲମି କାଁ ବୋଲି ତ ଭାବୁଛୁ ଯେ ନାଇଁ ତୁଲି ପାରବା ଜାନି। ନାଇଁ ତୁଲି ପାରଲ? ହଁ, ହଁ। ଆର୍ ତୁମେ କାଁ ଦେଖୁଥିଲ? ନାଇଁ ଘିଚି ଆନଥି ତ। ସତେ। ଦୂତୀ ଗୋ, ଆଜି ଭାଲା ଦେଖିଦେଲି ଚକାମୁଖିକେ ଗୋ, ନାଇଁ ପାରୁଛେ କାଏଁ ଭୁଲି, ଏ ଧନ ନାଇଁ ପାରୁଛେ କାଏଁ ଭୁଲି। ଆହା ରେ ଗୁଲଗୁଲା। ହେ ତାର ଲାଲ ଗୋଲ ଗୋଲ ମନ୍ଦାର ଫୁଲ ଗୋ, ଦିଶୁଥିଲା ଚଣ୍ଡର ଲାଲି। ସତେ। ହେ ତାର ଲାଲ ଗୋଲ ଗୋଲ ମନ୍ଦାର ଫୁଲରେ ଦିଶୁଥିଲା ଚଣ୍ଡର ଲାଲି। ଦୂତୀ ଗୋ। ତମର ସବୁ ହେମିତି ଲାଲ ଦିଶୁଛେ ଗୋ ମା। ସତେ। ଆଗୋ ଦୂତୀ, ଆଗୋ ତାର ଲାଗି ଜୀବନ ମୋର ଡହକ ବିକଲ, ଡହକ ବିକଲ, ଡହକ ବିକଲ। ଏ ବା, ଡହକ ବିକଲ ଜୋରେ ପାନ ଢୁକାଟେ ପିଇ ଦିଅ ତ ଧର। ପାନ ଭଲେ ଆର୍ ଯିବା କାରେ ବାବୁ। ଆଁ? ହାଲୋ ଗୋ, ପାନ ଦେ ଆସି। ଆଗୋ, ଜୀବନ ଯାହା ଡହକ ବିକଲ ହତେ ସେ ପାନ ପିଆସନ୍ ନା ଗୋ ଭେନେଇ। ଭେନେଇ କ୍ୟାଣେ ଗଲେ ଗୋ? ଓ, ହାଡ଼େ ବଇଚ ଗା। ପାଏନ୍ ପୁରା ଟିକେ ଆମର ବାବୁକେ ପିଆଇ ଦେବା ସବୁ। ଦୂତୀ ଗୋ। ଆଗୋ ତାର ଲାଗି ଜୀବନ ମୋର ଡହକ ବିକଲ, ଡହକ ବିକଲ, ଡହକ ବିକଲ। ହେଲେ ତାକର ଲାଗି ଇନୁ ଆର୍ ଝନେ ବି ଡହକ ବିକଲ ହଉଛେ କେ ଜାନିଛ? ଫେର୍ ଆର୍ ଜଣେ କିଏ? ସେଟା ଆମର ଆଜ୍ଞା କାଁ ବଗର୍ତ୍ତି ଗୁଟେ ଯେ ବଏଲେ ଯେ। ହେମାନେ, ହଁ, ଅନାଦି ବଗର୍ତ୍ତି। ସେମାନେ ବେଶୀ ଡହକ ବିକଲ ହଉଛନ୍, ବୁଝଲ? ଫେର୍ ହେମାନେ? ହଁ, ହଁ, ହଁ। ଭେନେଇ, ଉନ୍ଦ୍ରି ଆଗରେ ବଇଚ କାଁ ଗୋ? ଆଗୋ ତାର ଲାଗି ଜୀବନ ମୋର ଡହକ ବିକଲ, ଡହକ ବିକଲ, ଡହକ ବିକଲ। ଏ ମୋର ମନ ସେ ଘାଟି ଗୁଲି, ଆରେ ଲାଲ ଗୋଲ ଗୋଲ ମନ୍ଦାର ଫୁଲ ଗୋ, ଦିଶୁଥିଲା ଚଣ୍ଡର ଲାଲି। ଏ ହଁ ଲାଲ ଗୋଲ ଗୋଲ ମନ୍ଦାର ଫୁଲ ରେ ଦିଶୁଥିଲା ଚଣ୍ଡର ଲାଲି। ଆଗୋ ଦୂତୀ, ଆଜି ମୁଇଁ ଯେନ୍ ସୁନ୍ଦରୀ ଜହ୍ନକେ ଦେଖିଛେଁ ଗୋ ମୋର୍ ଧନ। କେନ୍ତା ଦିଶୁଛନ୍ କହେମି? କେନ୍ତା ଦିଶୁଛନ୍ ଗୋ? ଆଗୋ ଗୁରା ଗୁରା ଗାଲ ପତଲା ବେଲରେ ମୁଇଁ ହୁରଗୁଲି ଗଇ ମରୁଛେଁ। ଏ ଗୁରା ଗୁରା ଗାଲ ପତଲା ବେଲରେ ମୁଇଁ ହୁରଗୁଲି ଗଇ ମରୁଛେଁ। ମତେ ରାସୁଲ ଘଡ଼ି ଝୁମୁରା ନାଇଁ ଗୋ ଖାଇତେ ଖାଇତେ ବଲୁଛେଁ। ମତେ ରାସୁଲ ଘଡ଼ି ଝୁମୁରା ନାଇଁ ରେ। ଆଗୋ ବାବୁ। ଆରେ ଖାଇତେ ଖାଇତେ ବଲୁଛେଁ। ଇ ପିଲା ଏଟା କାଁ ଖାଇମି ଖାଇମି ହଉଛ? ଖାଇବି ଖାଇବି ବୋଲଛେ। ହଁ? ତାକର ଟିଫିନ ଫିଫାନ ସବୁ ଯାହା ଆନିଛ ଖାଇବି ବୋଲଛେ। ଦୂତୀ ଗୋ। ଇ ଗଛେ ଯେନ୍ତା ବେଲ୍ ବାଜିଥିଲେ ଯେନ୍ତା ଲାଲ ଟହଟ ଦିଶୁଥିସି। ହଏ, ହଏ, ହଏ। ସେ ମୋର ଧନମାଲି ଗାଲ ଗୁଟାକ ହେନ୍ତା ଦିଶୁଛେ, ବୁଝଲ? ଏ ମାମୁ, ମୁଇଁ ହେ ବେଲ୍ ଦୁଇଟା ଲାଗି ପୁରା ବୋଝା ପାଗଲ ହେଇଯାଏସି ଗୋ, ପାତଲା ବେଲ୍ ଦେଖିଲେ ମୁଇଁ ସହି ନାଇଁ ପାରେ ପିଲା। ମୁଇଁ ବି ହେ ବେଲ୍ ଦେଖିଲେ ସହି ନାଇଁ ପାରେ। ସତେ, ଇ ପିଲା କାହାକେ ଦେଖୁଥିଲେ ନାଇଁ ଟୋପକେ ତୁଲି ଆନଥିତେ କାଁ ଗୋ? ମୁଇଁ ହେ ପାତଲା ବେଲ୍ ଦେଖିଲେ ମୁଇଁ ବି ସହି ନାଇଁ ପାରେ। ବାବୁ ଗୋ, ହେ ବେଲ୍ ଗୁଟକୁ ତୁମର ମାଇର ଗଛେ ଯେନ୍ ଫଳିଥିଲା ନାଇଁ ତୁଲି ଆନଥିତେ କାଁ? ହେଟା ତମେ ଆନିଦେବ ବୋଲତେ ତମକୁ ଡାକିଛେଁ ହେଥିର୍ ଲାଗି। ଓ, ହେନ୍ତା କାଏଁ? ହଁ, ହଁ। ହେ, ହେ। ଏ ତାର ଗୁରା ଗୁରା ଗାଲ ପତଲା ବେଲରେ ମୁଇଁ ହୁରଗୁଲି ଗଇ ମରୁଛେଁ। ମତେ ରାସୁଲ ଘଡ଼ି ଝୁମୁରା ନାଇଁ ଗୋ ଖାଇତେ ଖାଇତେ ବଲୁଛେଁ। ମତେ ରାସୁଲ ଘଡ଼ି ଝୁମୁରା ନାଇଁ ରେ ଖାଇତେ ଖାଇତେ ବଲୁଛେଁ। ହେ ତାର ଯୁବା ଯୌବନକେ ଦେଖିଦେଲେ ଦୂତୀ। ହେ ତାର ଯୁବା ଯୌବନକେ ଦେଖିଦେଲେ ଦୂତୀ। ଖାଏ ଖାଏ ଋଷି ମୁନି ଯିବେ ଭୁଲି, ଖାଏ ଋଷି ମୁନି ଯିବେ ଭୁଲି। ଆରେ ଲାଲ ଗୋଲ ଗୋଲ ମନ୍ଦାର ଫୁଲ ଦିଶୁଥିଲା ଚଣର ଲାଲି। ଏ ଧନ ଲାଲ ଗୋଲ ଗୋଲ ମନ୍ଦାର ଫୁଲ ଗୋ ଦିଶୁଥିଲା ଚଣର ଲାଲି। ଆମ ୟୁଥ୍ ପିଲାମାନଙ୍କର ମେସେଜ୍ ଟେ ଦିଅ, ଯେନ୍ଟା ବି ତାମାନେ କି ଲଭ୍‌ରେ ତାମାନେ। ଠିକ୍ ଅଛେ, ଠିକ୍ ଅଛେ। ଏ ବାବୁରେ, ଆମର ଭାଇମାନେ ଏଇ କଳାର ସମ୍ମାନ ଲାଗି କିଛି ଟଙ୍କା ପ୍ରଦାନ କରିଛନ୍। ରାଧା କୃଷ୍ଣ ତାଙ୍କର ମଙ୍ଗଳମୟ କରିଥାନ୍ତି ବୋଲାନ୍ ଦେଖବାର। ଦୂତୀ ଗୋ। ବାବା। ଆର୍ କେନ୍ତା ହେଇଛେ କହେମି କେଁ? କେନ୍ତା ହେଇଛେ ଗୋ? ସେ ମୋର୍ ଧନମାଲି କେନ୍ତା ଦିଶୁଛନ୍ ଜାନିଛ? କେନ୍ତା ଦିଶୁଛନ୍ କହି? ଆଗୋ ହୀରାକୁଦର ହୀରା ଲେଖା ଦିଶୁଛେ ରେ। ଆରେ ସତେ କା ଝରୁଛେ ମହୁ। ସତେ। ହୀରାକୁଦର ହୀରା ଲେଖା ଦିଶୁଛେ ରେ, ସତେ କା ଝରୁଛେ ମହୁ। ଆଗୋ ଦୂତୀ। ଆଗୋ ମାମା। ବା କାହିଁ ଗଲା କା ମୋର୍ ଜିନିଷ? ବା ମହୁ ଟିକେ ଦିଅ ତ ଗୋ ପିଲା। ଏ ବାବୁରେ, ଇ ଦନା ବାଟେ ଯଦି ମହୁ ଟିକେ ନେବେ ବୋଲେ? ଆଗୋ, ମୁଇଁ ମହୁ ମୁହା ଝରୁଛେ। ଶୁନ ତ, ଇ ଯଦି ଚଖନିଆ ମହୁ ନେବେ ବୋଲେ, 2 ଦିନ କି 4 ଦିନ କି ହପ୍ତେ ରେ ସରିଯିବା। ହେ, 2 ଦିନ ଯଦି ମୋର୍ ଛୁଆ ପିଲାକେ ଚଟାମି ବୋଲେ ଚୁନା ହେଇଛେ ନି କି ଆଗୋ ଛାଡ଼ବା। ଡ୍ରମ୍ ଗୁଟେ ଆନବ। ଡ୍ରମ୍ ରେ ଫୁଲ୍ ନେବ ବୋଲେ ବରଷ ବରଷ ଯିବା। ଯତ ସୀତମ ହେ ଡ୍ରମ୍ ଟିକେ ଧରିକି ଆସବା, ଆମଟା ଧରିକି ଯିମା ଯ। ଆଗୋ ଦୂତୀ। ଆଗୋ ହୀରାକୁଦର ହୀରା ଲେଖା ଦିଶୁଛେ ରେ, ସତେ କାଏଁ ଝରୁଛେ ମହୁ। ଆଗୋ ମାମୁ, ଯଦି ହୀରା ଲେଖା ଦିଶୁଛେ ବୋଲେ ଆମେ ବଲ୍ କାଁ ହେଲା ଜଲା ମାଟି ଖପେଇ ଦିଅ ତ। ହେ ଗୋ। ହେ ତାକର ମାଇକେ ଆଲେ ରେ ଚକ୍ ଚକ୍ ମକ୍ ମକ୍, ଚକ୍ ଚକ୍ ମକ୍ ମକ୍ କରବେ। ଦୂତୀ ଗୋ, ଆଗୋ ହୀରାକୁଦର ହୀରା ଲେଖା ଦିଶୁଛେ ରେ, ସତେ କାଁ ଝରୁଛେ ମହୁ। ସତେ। ଆରେ ଯେ ଯାହା କହୁ କାର କଥା ନାଇଁ ମାନେ, ହି ମୋର୍ ଜୀବନ ଗଲେ ପଛେ ଯାଉ। ଆଗୋ ମାମୁ, ତାକର ଜୀବନ ଯଦି ଯିବା ବୋଲେ ମୁଇଁ କାଁ କରବା ଗୋ, ବଞ୍ଚିଥିମି କହ ତ ଘାଏ? ହେ। ମା ହେ ତାକର ବିନା ମୁଇଁ ଏ ବାବୁରେ, କଥା ଥି ଲୋକେ ନାଇଁ କହେସନ୍, ଯାହାର ମନ ଯେନ ରସେ, ମୋର୍ ଜୀବନଟା ତାକର ଲାଗି ଯଦି ଚାଲି ବି ଯିବା ନାଇଁ କାଁ, ମତେ ଟିକେ ବି ନା ବାଧେ, ବୁଝଲ? ମୋର୍ ବି ଗଲେ ନାଇଁ ବାଧେ ମତେ। ଦୂତୀ ଗୋ। ଆଗୋ ହୀରାକୁଦର ହୀରା ଲେଖା ଦିଶୁଛେ ରେ, ସତେ କାଁ ଝରୁଛେ ମହୁ। ହୀରାକୁଦର ହୀରା ଲେଖା ଦିଶୁଛେ ରେ, ସତେ କାଁ ଝରୁଛେ ମହୁ। ଆରେ ଯେ ଯାହା କହୁ କାର କଥା ନା ମାନେ, ମୋର୍ ଜୀବନ ଗଲେ ପଛେ ଯାଉ। ଯେ ଯାହା କହୁ କାର କଥା ନା ମାନେ, ମୋର୍ ଜୀବନ ଗଲେ ପଛେ ଯାଉ। ଅଖିର ଜାଲ ଆଜି ଭାଲି ମରୁଛେ ରେ। ଅଖିର ଜାଲ ଆଜି ଭାଲି ମରୁଛେ ରେ। ହେ ମୋର୍ କର୍ମେ ନାଇଁ ନ କାଏଁ ବୋଲି, ମୋର୍ କର୍ମେ ନାଇଁ ନ କାଏଁ ବୋଲି। ଲାଲ ଗୋ, ଲାଲ ଗୋଲ ଗୋଲ ମନ୍ଦାର ଫୁଲ ଗୋ ଦିଶୁଥିଲା ଚଣର ଲାଲି। ଏ ଧନ ଲାଲ ଗୋଲ ଗୋଲ ମନ୍ଦାର ଫୁଲ ରେ। ଆଗୋ ମାମୁ। ଇଟା କାଇଁ ଜାଲ ବୋଇଲେ? ଅଖିଲ ଜାଲ। ହେ, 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 ଅଖିଲ ଜାଲ ନାଇଁ ଗା। ଏଡ଼େ ପରକୁତିଆ ପରଦୁଷ୍ଟିଆ ପିଲାଟେ। ଯେନେ ମା ବହନ ମାନେ ବସିଥିସନ୍ ନାଇଁ ଗା, ଏଡ଼େ ଏଡ଼େ ହାର ହୁରା ଗୁଟେ ଯଦି ପିନ୍ଧିକି ଏ ବାବୁରେ, ଯଦି ହେନ୍ତା ପରଦୁଷ୍ଟିଆ ହେଇଥିତେ, ଖରାପ କାମ କରିଥିତେ ବୋଲେ, ଇ ଦୁଇ ଦୁଇଟା ଉପାଧି ନାଇଁ ପାଇଥିତେ। କାଏଁ କାଏଁ ଉପାଧି ପାଇଛନ୍ କହ ତ ଭାଇ? ପହେଲା ଉପାଧି ପାଇଲେ ଦଣ୍ଡଭୂଷଣ ବୋଲିକିରି। ହଁ, ହଁ। ତାପରେ 2 ନମ୍ବର ଉପାଧି ପାଇଲେ ଦଣ୍ଡଶେଖର ବୋଲିକିରି। ଆଗୋ ମାମୁ, ଇ ପରକୁତିଆ କଥା କହିବାର ଯୋଗୁରୁ ହେ ଦଣ୍ଡ ଶିଖର ପାଇଛନ୍। ହେଥିରେ ମୁଇଁ କହୁଥିଲି। ଅଖିଲ ଜାଲ ଆଜି ଭାଲି ମରୁଛେ ରେ, ହେ ମୋର ଦିଏ। ଆଗୋ ଲାଲ ଗୋଲ ଗୋଲ ମନ୍ଦାର ଫୁଲ ଗୋ ଦିଶୁଥିଲା ଚଣ ଲାଲି। ଧନ ଲାଲ ଗୋଲ ଗୋଲ ମନ୍ଦାର ଫୁଲରେ ଦିଶୁଥିଲା ଚଣ ଲାଲି। ଦୂତୀ ଗୋ। ବାବା। ମୁଇଁ କାଏଁ ଲାଗି ଏନ୍ତା ହଉଛେଁ ନାଇଁ ଜାନି ପାରଲ? ଫେର୍ ନାଇଁ ଜାନି ପାରଲି। ଆଗୋ କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ? ଆଗୋ ବାବୁ। ଓ, ଓ। ଦେଖି, ଇଆଡ଼କେ ଟିକେ ଆସ ତ ଗୋ ପିଲା। ହଁ। ହେଟା ଇ ମୋର୍ ଭେନେଇ ଘରର ଭୁଆସେନ ଗୋ। ନାଇଁ ସେ ଗୋ। ହଁ, ତାକର ଭୁଆସେନ। ନାଇଁ, ନାଇଁ। ହଁ, ଫେର୍ କାହାଟା? ଆଗୋ ଦୂତୀ। ଆଗୋ କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ? ମା, ଇଟା କାଏଁ ଗା? କାହାର ଘରର ଗୋ ଇଟା? ନିଏ। ଇଟା ନ। ବା, କବାଟ ଦେଖି ଆସ ଗୋ ମାମୁ। ଦୂତୀ ଗୋ। ଆଗୋ ତୁମର ସାଙ୍ଗେ ଯେନ୍ ଯମୁନା ଘାଟକେ ଆନି ଯାଇଥିଲା। ସତେ? ଧନ ତୁମର ସାଙ୍ଗେ ଯେନ୍ ଯମୁନା ଘାଟକେ ଆନି ଯାଇଥିଲା କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ? ସତେ? କାହାର ଘରର ଭୁଆସେନ ଗା ହେଟା? ଦୂତୀ ଗୋ। କେନ୍ତା ଜିନିଷ ମାନେ ପିନ୍ଧିଥିଲେ ଜାନିଛ? କେନ୍ତା ଜିନିଷ ପିନ୍ଧିଥିଲେ? କେତେରେ ଗୁଡ଼େ ପିନ୍ଧିଥିଲେ ବଇଁରୀ ପାଞ୍ଝଲ, ଗୁଡ଼େ ପିନ୍ଧିଥିଲା ବଇଁରୀ ପାଞ୍ଝଲ। ଆରେ ଗୁଡ଼େ ପିନ୍ଧିଥିଲା ବଇଁରୀ ପାଞ୍ଝଲ। ତୁମେ କେଡ଼େ ବଡ଼ ପରକୁତିଆ ହେଇଥିବ ଯେ ଗୁଡ଼କେ ଗଲେ ଡୁଙ୍ଗି ଡୁଙ୍ଗି ଦେଖୁଛ, ଆମର କାନେ ଦିଶୁଛେ ମାଇଝି ଟୁକେ? ଯେ ଶୁନ ତ। ମୁଇଁ ଯେନ୍ତା ଦେଖିଛେଁ ହେନ୍ତା କହୁଛେଁ, ବୁଝିଲ? ଯେ ନାଇଁ ଦିଶୁଛେ କାଁ ଦେଖ ତ ଭାଇ, ବୋଲେ ତୁମେ କେନ୍ତା କେ ଡୁଙ୍ଗି ଥିବ ଯେ ସେ ପାଉଁଜି ଦେଖିଥିବ ଯେ କହ। କେନ୍ତା ବତରେ ଦିଶୁଥିଲା ଜାନିଛ? କେନ୍ତା ଦିଶୁଥିଲେ ଗୋ? ଏନ୍ତା ଚାଲିଗଲା ବେଲେ ଚୁଛେନ ଚକ୍ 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 କରୁଥିଲା। ସତେ ଗୋ? ଛମ୍ ଛମ୍ କରୁଥିଲା। ହଁ, ହଁ, ହଁ। ଆଗୋ ଗୁଡ଼େ ପିନ୍ଧିଥିଲା ବଇଁରୀ ପାଞ୍ଝଲ, ଗୁଡ଼େ ପିନ୍ଧିଥିଲା ବଇଁରୀ ପାଞ୍ଝଲ, ଗୁଡ଼େ ପିନ୍ଧିଥିଲା ବଇଁରୀ ପାଞ୍ଝଲ। ଆଗୋ ଦୂତୀ, ବେକେ ପିନ୍ଧିଥିଲା ଗୁଡ଼େ ଚେନ୍। କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ? କାର ଘରର ଭୁଆସେନ ଗୋ, ହେଟା କାର ଘରର ଭୁଆସେନ? ଦୂତୀ ଗୋ, ତଥାପି ନାଇଁ ଜାନି ପାରଲ? ଆଗୋ ଏଥକୁ ଉପାୟ କର ବହନ, ମନେ ସୁମରି ବିଧାତା ବଚନ। ଆଗୋ ମନ୍ଦେ ମନ୍ଦେ ହସି କହନ୍ତି ଦୂତୀ। ଆଗୋ ମନ୍ଦେ ମନ୍ଦେ ହସି କହନ୍ତି ଦୂତୀ। କାହାଠାନେ ତୁମର ବଲିଛି ମତି ଗୋ, ତାର ପାଶକୁ ଯିବି ମୁଇଁ। ଆର୍ କହିବି ବଚନ ମୋହିବି ତାର ମନ, ବାପ ଧନ କଲା କାହ୍ନୁ ଗୋ। କୃଷ୍ଣା ତମକୁ ଦେବି ଭେଟେଇ ଗୋ ମୋହନ। ଆଗୋ ଶ୍ରୀକୃଷ୍ଣ ବୋଲନ୍ତି 16,000 ମଧ୍ୟରେ ରାଧିକା ବଡ଼ ସୁନ୍ଦର। ବିଶେଷ ଅଟନ୍ତି ରାଜଦୁହିତ। ତା ପାଶକୁ ଦୂତୀ ଚଳ ତୁରିତ ମତେ ରାଜତନୟ। କହିବ ବୁଝାଇ ଆଣିଦେବ ରାଇ ଦୂତୀ ସଖୀ, ଦୂତୀ ସଖୀ ଗୋ। ସଖୀ ଲୀଳା ଆରମ୍ଭିବି ମୁଇଁ ଦୂତୀ ସଖୀ ଗୋ। ଦୂତୀ ଗୋ। ଆଗୋ ମାମୁ, ଇଆଡ଼କେ ଟିକେ ନାଇଁ ଆସ କାଁ ବୋଲଛେ। ଇ ପିଲା ଇଟା କାଁ ବୋଲିଛନ୍? ଆଁ? ମୋର୍ ଠାନୁ ଆର୍ କିଏ ଅଧିକା ସୁନ୍ଦର ଅଛେ? ଆଁ? ନାଇଁ, ଇନୁ ବୁଲି ବୁଲି ଦେଖ ତ, ମୋର୍ ଠାନୁ କିଏ ଅଧିକା ସୁନ୍ଦରୀ ଅଛେ କାଏଁ ଯେ? ହଁ, ହଁ। କାହିଁ କାଚ, କାହିଁ ମଣି, କାହିଁ ଘୁଡ଼ା ମୁତ, କାହିଁ ପଇଡ଼ ପାନି। ତୁମର ଘୁଡ଼ା ମୁତକେ ପିଇକି ଥୁଇ ଦେଇଥ। ଏଁ? ମତେ ଫେର୍ ଇ ପିଲା ବାଉଁଛନ୍। ବୁଢ଼ୀ ହେଲେ ବଲା ମୋର୍ ଜବାନା ଦେଖୁଛ କେନ୍ତା ଦିଶୁଛେ ଯେ। ଏଁ? ଇ ବୁଢ଼ୀର ହାଡ଼େ ଅଛେ ରସ୍। ସବୁଦିନେ ତୁମେ ଏନ୍ତା କହେସ ପିଲା, ମୁଇଁ ଯାଉଛେଁ। ଯେ ଶୁନ ତ। କାଁ ହେଲା ଗୋ? ନାଇଁ, ନାଇଁ, ମତେ ହିନସ୍ତା କରବାରେ ତୁମେ ଡାକୁଛ କାଁ, ମୁଇଁ ଯାଉଛେଁ। ବାବୁ, ଦୂତୀ ଆମର କାଁ ବୋଇଲେ, ମୋର୍ ନୁ ସୁନ୍ଦରୀ ଆର୍ କେହେ ନାଇନ ବୋଇଲେ ନାଇଁ କାଁ? କହେମା। ଆଗୋ ଅଙ୍ଗ ବଙ୍ଗ କଳିଙ୍ଗ ମଧ୍ୟରୁ ଅଛନ୍ତି ଯେତେକ ନାରୀ। ଆର ଧସା ଚୋର ରୂପେ ଘୋଷା ପଥରକୁ ଗୋ, ତାର କେହି ନ ହୁଅନ୍ତି ସରି। ତମେ କାଏଁ ସୁନ୍ଦର ଅଛ ଗୋ ମୋର୍ ଧନ? ନାଇଁ, ନାଇଁ, କାଏଁ ସୁନ୍ଦର ଅଛନ୍ କହ ତ? କେନ୍ତା ଦିଶୁଛନ୍, କାଏଁ ସୁନ୍ଦର? ମୁଇଁ ଯେନ୍ ସୁନ୍ଦରୀ ଧନକେ ଦେଖିଛେଁ। ହଁ। ସେମାନେ ଯେନ୍ ଗାଧୁଥିସନ୍ ନାଇଁ? ହଏ, ହଏ। ତାକର ଗାଧଲା ଗୁଟେ ପଥର ଗୁଟେ ଅଛେ। ଏଡ଼ଗି ପଥର? ହେ ଗାଧଲା ଘାଟର ପଥରକେ ତମେ ସରି ନାଇଁ ହୋ। ଦେଖ ଗୋ ପିଲା, ଆଏଁ ଯେନ୍ ଏଡ଼ଗି ପଥର କଥା କହୁଛ? ହେ, ପଥର। ଯାହା ହେଲେ ଇ ମୋର୍ ରେଡ଼ି ଥି ସେମାନେ ସରି ହେବେ କାଁ କୁହ ତ ଭାଇ? ଏଁ? ଆଗ ଦୂତୀ, ସେ ରସବତୀ ରାଧା ଲାଗି ବୋଇଲେ ଆଜି ମୁଇଁ ବୋଝା ପାଗଲ ହେଇଗଲି ମୋର୍ ଧନ। ଆର୍ ତୁମେ ଯ, ସେ ମୋର୍ ରାଧା ମାଇ ଟିକେ ଆନି ଦେବ ଯ। ମାମୁଁ, ନାଇଁ ଯାଏ। ପାକେ ଗୋ ବାର ଡଙ୍ଗୁଆ ଭାଲିଆ ଠିଆ ହେଇ ଦେଇଛନ୍ ପିଲା। ସିନ୍ କୁଟି। ଇ ମନେ କଲେ ଖାଲି ଏନ୍ତା କରୁଥିସନ୍ ସବୁବେଳେ। ଆଗ ଦୂତୀ। ଜାଡ଼କେ ଗଲେ ଦେଖ ତ ସାଡ଼କେ କଟା ଗୁଟେ ଗୁଟେ। ଦୂତୀ ଗୋ। ତମେ ଆର୍ ଇଆଡ଼େ ସିଆଡ଼େ ନାଇଁ ହୁଅନ ଧନ। ଦେଖ, ତମେ ଯଦି ମୋର୍ ସେ ଧନ ମାଲିକେ ନାଇଁ ଆନିଦେବ ବୋଲେ, ହଁ। ଆଜି ମୁଇଁ ମହରା ଖାଇଦେମି, ମୋର୍ ଜୀବନଟାକେ ହାରିଦେମି, ଜାନିଛ କି ନାଇଁ? ମାମୁଁ, ଇ ପିଲା ଫିର ମହରା ଖାଇବେ? ଏଁ? ଇ ମୁଇଁ ଥାଇ ତ ମହରା ଖାଇବେ? ମୁଇଁ ଖାଇଦେମି ଯାଉଛନ୍ ମୁଇଁ। ଇ ପିଲା ଯଦି ମହରା ଖାଇକିରି ମରିଯିବ ବୋଲେ ମୁଇଁ କାହାର ହେମି? ମୁଇଁ ନାଇଁ ପିଲା, ମୁଇଁ ଫାଁସି ଲଗେଇ ହେମି। ଫାଁସି ଲଗେଇଲେ ମୁଇଁ କାହାର ହେମି ଗୋ ରାନୀ? ତୁମର ଲାଗି କେତେ ଅଛନ୍ ଜାନିଛ? ଏଁ? ଇ ବାବୁର ସାଙ୍ଗେ ସାଙ୍ଗେ ଥିବ। ତମେ ହେନ୍ତା ନାଇଁ ହୋ ଗୋ ମୋର୍ ଧନ। ତମେ ଯଦି ହେଡ଼ଗି ବଡ଼ ରିଶ୍ତାଟେ ନେବ ବୋଲେ, ତମର ଏନ୍ତା ସୁନ୍ଦରୀ ଦୂତୀଟେ ପାଏମୁ ନାଇଁ କାଁ ରେ ବାବୁ। ହଁ ଗୋ ମୋର୍ ପୁତ୍ରା ଗୋ। ହେନ୍ତା କାଁ ଗୋ ମାମୁଁ? ଯେ ମାମୁଁ ଗୋ, ଯଦି ତାକର ମାଇଁ ଠାନକେ ଯିମା, ପିଲାକୁ ଆଜି ଗୁଟେ କଥାଟେ ପଚରାମା ଯେ ତ ପଚରାବ। ହଏ, କହି ପାରବେ କାଁ ଯେ ଆଗ ପଚରାଇ। କାଁ ବୋଇଲେ ବାବୁ? କଥାଟେ ପଚରାବ? ହଏ ଗୋ। କଥାଟା କହିଦେଲେ ଯିବ, ହେନ୍ ଦେବ ତ? ହଏ, ଯଦି ମୋର୍ କଥା ପ୍ରଶ୍ନର ଉତ୍ତରଟା ଯଦି ଦେଇ ପାରବ ବୋଲେ ତାହେଲେ ଯିମି। କହି ପାରବ ବୋଲେ କୁହ ପିଲା। ଠିକ୍ ଅଛେ, ପଚର। ମାମୁଁ, କହେମା? କହି ପାରମି ବୋଇଲେ କାଇଁ? ହେଁ? ହେ ମତେ କଥାଟେ ଅଡୁଆ ହେଲା, ହେ ମତେ କଥାଟେ ଅଡୁଆ ହେଲା ଗୋ ସୁନା କଜଲ କଲା। ହେ ତାକୁ ଶିଖି ଚୁଳା କିଏ ଦେଲା, ହେ ତାକୁ ଶିଖି ଚୁଳା କିଏ ଦେଲା ଗୋ ସୁନା କଜଲ କଲା। ଯେନ୍ ଦିନ ତୁମର କସିଆ ହେଲା, ଯେନ୍ ଦିନ ତୁମର କସିଆ ହେଲା। ଯେ ଶୁନ ତ। କାଁ ହେଲା ଗୋ? ଏକୁସିଆ ଦିନର କଥା ଗୁଟେ ପଚରାଉଛ ଯେ। ହଁ। ଠିକ୍ କଥାଟେ ପଚରାଲ। କେନ୍ତା କହ ତ? କେନ୍ତା ହେଲା ଯେ? ଆଜ୍ ଆମେ ଯେନ୍ତା ପ୍ରୋଗ୍ରାମଟେ ଆଇଛୁଁ, ହଁ। ତାକର ବି ଯେନ୍ତା ଗୁଟେ ଆମର ବାର୍ଥଡେ ପ୍ରୋଗ୍ରାମଟେ ଆଇଛୁଁ। ହଁ, ହଁ, ହେନ୍ତା ଏକୁସିଆର କଥାଟା ଆଜି ପଚରାଉଛେ। ଠିକ୍ କଥାଟେ ପଚରାଲ। ଯଦି କହିଦେବ ବୋଲେ ତୁମର ମାଇଣ୍ଡକେ ଯିମି ଆର୍ ଆଇମି ବୋଲେ। ହେନ୍ତା? ହେ। ଠିକ୍ ଅଛେ ଧନ, ପଚର। ହେ ମତେ କଥାଟେ ଅଡୁଆ ହେଲା, ହେ ମତେ କଥାଟେ ଅଡୁଆ ହେଲା ଗୋ ସୁନା କଜଲ କଲା। ହେ ତାକୁ ଶିଖି ଚୁଳା କିଏ ଦେଲା, ହେ ତାକୁ ଶିଖି ଚୁଳା କିଏ ଦେଲା ଗୋ ସୁନା କଜଲ କଲା। ଯେନ୍ ଦିନ ତୁମର କସିଆ ହେଲା, ଯେନ୍ ଦିନ ତୁମର କସିଆ ହେଲା। ଯେନ୍ ଦିନ ତୁମର କସିଆ ହେଲା, ଯେନ୍ ଦିନ ତୁମର କସିଆ ହେଲା। ଗୋ। ଓ ବା। ବ୍ରହ୍ମା କାଣା ଦେଇଥିଲେ ଭୋଲା, ବ୍ରହ୍ମା କାଣା ଦେଇଥିଲେ ଭୋଲା ଗୋ, ସୁନା କଜଲ କଲା। ମତେ କଥାଟେ ଅଡୁଆ ହେଲା, ମତେ କଥାଟେ ଅଡୁଆ ହେଲା ଗୋ, ସୁନା କଜଲ କଲା। ବାବୁ ଗୋ। ଦୂତୀ ଗୋ। କିରଟି କୁଣ୍ଡଳ କିଏ ଦେଲା, କେତେ ଓଜନ ତାର ଥିଲା, କେତେ ଓଜନ ତାର ଥିଲା। କିରଟି କୁଣ୍ଡଳ କିଏ ଦେଲା, କେତେ ଓଜନ ତାର ଥିଲା, କେତେ ଓଜନ ତାର ଥିଲା। କିଏ ଦେଲା ମୁଦ୍ରିକା କହ ନନ୍ଦ ବେଟା, କିଏ ଦେଲା ମୁଦ୍ରିକା କହ ନନ୍ଦ ବେଟା। ବାବୁ ଗୋ। ହଁ, ହଁ। ହେନ୍ତା ମୁଇଁ କୃଷ୍ଣଟେ ହେଇଛେଁ ଆର୍ ପିନ୍ଧି ଦେଇକିରି ମୋର୍ ଟେ ଖୁଚି ଦେଲେ ହେଟା ନାଇଁ ଚଲେ। ହେନ୍ତା କାଏ? ହେ ମୁଦ୍ରିକା କିଏ ଦେଇଥିଲା ଯେ ହେଟା ଗଲା କହବ ନା ଗୋ ମାମୁ? ହେ କେତେ ମସାର ମୁଦ୍ରିକା ଥିଲା, କେତେ ମସାର ମୁଦ୍ରିକା ଥିଲା ଗୋ, ସୁନା କଜଲ କଲା। ହେ ମତେ କଥାଟେ ଅଡୁଆ ହେଲା, ମତେ କଥାଟେ ଅଡୁଆ ହେଲା ଗୋ, ସୁନା କଜଲ କଲା। ବାବୁ ଗୋ। ଓ। ତମକୁ ଶିଖି ଚୂଳ କିଏ ଦେଲା? ହଁ। ଆର୍ ତୁମର ଏକୁସିଆ ଦିନେ ବ୍ରହ୍ମା କାଣା ଆନିକି ଦେଇଥିଲେ? ହଏ। ଆର୍ ଯେନ୍ କିରଟି କୁଣ୍ଡଳ ନା ଯେନ୍ ଖୁଚି ହେଇଛ କେଁ? ହଁ। ହେଟା କେତେ ଓଜନ ଥିଲା? ଆର୍ ଯେନ୍ ମୁଦ୍ରିକା ଗୁଟେ ପିନ୍ଧିଛ, ହେ ମୁଦ୍ରିକାର କେତେ ମସାରେ ତିଆରି ହେଇଥିଲା, ହେଟା। ଏଟା ତ? ହଏ ଗୋ। ହଁ, ହଁ। ପାଦକୁ ନୁପୁର କିଏ ଦେଲା, କହ ଗୋ ମୋର ରସିଆ ପିଲା, କହ ଗୋ ମୋର ରସିଆ ପିଲା। ପାଦକୁ ନୁପୁର କିଏ ଦେଲା, କହ ଗୋ ମୋର ରସିଆ ପିଲା, କହ ଗୋ ମୋର ରସିଆ ପିଲା। ପୀତାମ୍ବର ପାଟ ସୁଜିଣ ବସଣ, ପୀତାମ୍ବର ପାଟ ସୁଜିଣ ବସଣ। ପୀତାମ୍ବର ପାଟ ସୁଜିଣ ବସଣ, ପୀତାମ୍ବର ପାଟ ସୁଜିଣ ବସଣ। ହେ ତୋକୁ କିଏ ଆଣି ପିନ୍ଧେଇଲା? ହେ ତୋକୁ କିଏ ଆଣି ପିନ୍ଧେଇଲା ଗୋ, ସୁନା କଜଲ କଲା। ମତେ କଥାଟେ ଅଡୁଆ ହେଲା, ମତେ କଥାଟେ ଅଡୁଆ ହେଲା ଗୋ, ସୁନା କଜଲ କଲା। ବାବୁ ଗୋ। ଓ। ଆର୍ ଗୁଟେ କଥା ଅଛେ ନା ଗୋ ମା, ହେଟା ବି ନାଇଁ ଜାନି। ବଂଶୀ ଦେଇଥିଲେ ଗୋ ବିହି, ବଂଶୀ ଶିକ୍ଷା କେ ଥିଲା ଦେଇ, ବଂଶୀ ଶିକ୍ଷା କେ ଥିଲା ଦେଇ। ବଂଶୀ ଦେଇଥିଲେ ଗୋ ବିହି, ବଂଶୀ ଶିକ୍ଷା କେ ଥିଲା ଦେଇ, ବଂଶୀ ଶିକ୍ଷା କେ ଥିଲା ଦେଇ। ପୁରାଣ ପ୍ରମାଣ କହ ବାପ ଧନ, ପୁରାଣ ପ୍ରମାଣ କହ ବାପ ଧନ। ବାବୁ ଗୋ। ଦୂତୀ ଗୋ। ଇଟା କାହାର ଲେଖା ଜାନିଛ? ମୁଇଁ ହେଟା ବି ନାଇଁ ଜାନି। ହେନ୍ତା ନାଇଁ ଗୋ ମାମୁଁ, ଇଟା ଆମର ଯେନ୍ଟା ନାଇଁ କେଁ ବିପି ଜାଲା ଆଜ୍ଞା ଗୁରେ। ତାକର ପାଦ ତଲେ ଆମର କୋଟି କୋଟି ଜୁହାର। ତାକର ଲେଖା ପଦ ଇଟା। ହେ ବିପିନ ଲେଖେ ଭାଲି ଭାଲି ଧନ, ଲିଖି ଲେଖେ ରଙ୍ଗିନ ପିଲା ଗୋ ସୁନା କଜଲ କଲା। ମତେ କଥାଟେ ଅଡୁଆ ହେଲା, ମତେ କଥାଟେ ଅଡୁଆ ହେଲା ଗୋ ସୁନା କଜଲ କଲା। ବାବୁ ଗୋ। ଓ। ଆର୍ ଗୁଟେ କଥା କହବ ଗୋ ପିଲା। କାଏଁ କଥା? ତିନଟା ଚିତା ନେ ମରିଛ କେଁ? ହଁ। ଆର୍ ବିନ୍ଦୁ ବିନ୍ଦୁ ଦେଇ ହେଇଛ। ହେଟା କିଏ କିଏ ଅଛନ୍ ଯେ ହେଟା ଗଲା ଟିକେ ବୁଝେଇକିରି କହିଦେବ ଗୋ ପିଲା। ଏ ବୁରେ! ହଁ। ସଜନୀ ଆମର କମ୍ ତମ୍ ନାଇଁ ନ, ବୁଝିଲୁ? ଆଏଁ? ଦେଖ ତ, ଇ ନଖରୁ ନାସିକା ପର୍ଯ୍ୟନ୍ତ ସବୁ ଜାଗା ତାମାନେ ଗୋଟ ଗୋଟ କରି ଖେନ୍ ଖେନ୍ କରି ପଚରାଉଛନ୍। ଆଏଁ? ଖାଲି ହେନ୍ତା ବି କୁଷ୍ଠଟେ ଆଇଛେ ମୋର୍ ମାଇକେ ଆନିଦେବ ଯ, ଏଟା ଆମର ନାଇଁ ଚଲେ। ଇମାନୁ, ଏ ବୁରେ, କଥାଥି କହେସନ୍, ସ୍ୱଭାବେ ସ୍ତ୍ରୀ ନାରୀ ଜାତୀୟର ବେଦ ପୁରାଣ ନ ପଢ଼ନ୍ତି, ମହତ୍ତ୍ୱେ ନ କରନ୍ତି ସେବା, ହଁ, ହଁ। ଏନ ଜାଣନ୍ତି ଯଜ୍ଞ ଦେବା। ଆଗ ମାମୁଁ। ହେଲେ କାଁ କରବ? ଇଟା ସାମାନ୍ୟ ନାରୀ ନୁହେଁସେ ରେ ବାବୁ, ଇମାନେ କେତନି କେତେ ଜାନିଛନ୍। ଏ କାକା, ତୁମେ ପିଲା ଜାତି ନାଇଁ ଗା, ସ୍ୱଭାବେ ପିଲା ଜାତିର ମଦ ବୁତଲ ଟେକି ଟେକି ବୋଲୁଛି। ଆଁ? ହେତେଲେ କଥାରେ କାଁ ଅଛି ଜାନଛ? ହଁ। ସ୍ତ୍ରୀକୁ ନ କରିବୁ ପରତେ, ହଁ। ପିଟିବୁ ଛେରିବା ପର୍ଯ୍ୟନ୍ତେ। ହଇ। ଯଦି କରିବ କୁଇ କୁଇ, କଚଡ଼େଇ ଦେବୁ ନାଲ ଖୋଇବୁ। ହେଟା ତମକୁ ଲଜ୍ଜା ଲାଗ୍ସି ବୋଲିକିରି ମାଝି ମାନକୁ। କୁକୁର ବୁକୁର ଲଗାଇ ଦେବୁ ଦଶରା ମାସର 5-10ଟା କୁକୁର ବୋଲେ। ଇ ଆମର୍ ଠାନେ ଫେର୍ କୁଟି ହେଇସ। ଏଁ? ଆମେ ଛନେକେ ତମକୁ ଏତ୍କି ଯଦି ଦେଇଦେନୁ ବୋଲେ ସେଠି ଡାଙ୍ଗ ଛାଟ ହେବ। ଡାଙ୍ଗ ଛାଟ ହେବ। ତୁମର ପିଲା ଜାତି କେନ୍ତା କରସ ଜାନିଛ? ଏଁ? ହେ, ନିକେ ଯାଉଛ ବୋଲବାର ଗଲେ ଢକ୍ ଢକ୍ ଆସିକି ଛତକା ହେ। ସବୁ ଜାନିଛ। ଏଁ? ହଁ। ତ ବାବୁ। ଆମର୍ ଗାଁ ସେ କୁଟି ହେଇସ ତୁମେ ଗୋ। ସଜନୀ ଆମକୁ ଯେନ୍ଟା ପଚାରିଛନ୍ କହିଦେମା। କହିଦିଅ। ସର୍ବପ୍ରଥମରେ କିରଟିରୁ ଆରମ୍ଭ କରମା ନାଇଁ କାଁ? କିରଟି କେନୁ ଜନ୍ମ ହେଇଥିଲା? କେତେ ପଲ୍ଲରେ ନିର୍ମାଣ ହୋଇଥିଲା? ହାଏ। ଆର୍ ବ୍ରହ୍ମା ମୋର 21 ଦିନେ କାଣା ଦେଇଥିଲେ ଯେ ବୋଲି ପଚାରିଛନ୍ ନାଇଁ କାଁ? ବାବୁରେ କହିଦେମା। ଆଗୋ କୃଷ୍ଣ ବୋଲନ୍ତି ଶୁଣ ଦେଇ ମନ। ଆଗୋ କୃଷ୍ଣ ବୋଲନ୍ତି ଶୁଣ ପ୍ରାଣ ଧନ, ମୋର କିରଟି ଆଠ ପଲ୍ଲରେ ନିର୍ମାଣ। ଆଗୋ ସମୁଦ୍ର ମନ୍ଥନ ଗୋ ହେଲା ଜନମ। ସତେ। ସେ ବ୍ରହ୍ମା ରଖିଥିଲେ ବ୍ରହ୍ମ ଭୁବନ ଯେ ମୋର 21 ଦିନେ ଜାଣ। ଆସି ଗୋପପୁର ଗୋ କରିଣ ଆଦର। ସତେ। ଆଗୋ ଆସି ଗୋପପୁର ଗୋ କରିଣ ଆଦର। ମତେ ବ୍ରହ୍ମା କରିଥିଲେ ଦାନ ଗୋ ସଜନିଏ, ବ୍ରହ୍ମା କରିଥିଲେ ଦାନ। ବ୍ରହ୍ମା କରିଥିଲେ ଦାନ ଗୋ ଦୂତିକା, ବ୍ରହ୍ମା କରିଥିଲେ ଦାନ। ଦୂତୀ ଗୋ, ମୋର 21 ଦିନେ ବ୍ରହ୍ମା କିରଟି ମତେ ଦାନ କରିଥିଲେ। ସତେ। ତାରପରେ କାଣା ହେଇଛେ? କାଣା ଗୋ? ଆଗୋ ଆଉ ଏକ କଥା ଶୁଣ ଗୋ ଧନ, ମୋର କୁଣ୍ଡଳ ଦୁଇ ଭରିରେ ଓଜନ। ହେ। ଆଜ୍ଞା, ବିନା ପ୍ରମାଣ ଆମର ଗୀତ ନାଇଁ କହୁ, ଶାସ୍ତ୍ର ନାଇଁ କହୁ। ଆମର୍ ଡଁଡ଼େ ଲେଖା ହେଇଛେ, ଆର୍ କେନ୍ ଡଁଡ଼େ ଲେଖା ହେବା? କେନ୍ ବହିରେ ଲେଖା ହେଇଛେ ଆର୍ କିଏ ଲେଖିଛନ୍, ଗୁଟା ଗୁଟା କରି ବୁଝାମା। ଯେ ଆମର୍ ଡଁଡ଼େ ଲେଖା ହେଇଛେ ଗୀତ। ହଇ। ଏ ବାବୁରେ, ଆଗୋ ଆଉ ଏକ କଥା ଶୁଣ ଗୋ ଧନ, ମୋର କୁଣ୍ଡଳ ଦୁଇ ଭରିରେ ଓଜନ। ହେ। ଆଗୋ ମୁଦ୍ରିକା 80 ରତିରେ ତିଆରି। ସତେ। ସେ ମୁଦ୍ରିକା 80 ରତିରେ ତିଆରି। ଆହା। ଇଆଡ଼େ ଶୁଣୁଥ। ଆଜ୍ଞା, ଦର୍ପଣ ଶିଳାକୁ ଦେଖିବ ଫେଡ଼ି ଯେ ଲେଖା ହୋଇଛି ତହିଁରେ। ଆଗୋ ଏ ପାଗଟା ଟିକେ ଆହୋ ଉମାକାନ୍ତ ସୁତ ସେ ବାହନ ମୟୂର। ହଁ, ହଁ। ଆଗୋ ଉମାକାନ୍ତ ସୁତ ବାହନ ମୟୂର। ମୋର ଚନ୍ଦ୍ରିକା ସେ ରଖିଥିଲେ ଗୋ ସଜନୀଏ। ଚନ୍ଦ୍ରିକା ସେ ରଖିଥିଲେ। ଏ ବୁରେ, ଉମାକାନ୍ତ ସୁତ ବାହନ ମୟୂର। ଉମା ହେଲେ ଯେ ପାର୍ବତୀ, ତାଙ୍କର କାନ୍ତ ହେଲେ ମହାଦେବ, ତାଙ୍କର ସୁତ ହେଲେ କାର୍ତ୍ତିକ ଏବଂ ତାଙ୍କର ବାହନ ହେଲେ ମୟୂର। ହଏ, ହଏ। ଆଗୋ ଉମାକାନ୍ତ ସୁତ ଗୋ ବାହନ ମୟୂର। ହଏ, ହଏ। ମୋର ଚନ୍ଦ୍ରିକା ସେ ରଖିଥିଲେ ଗୋ ସଜନିଏ, ଚନ୍ଦ୍ରିକା ସେ ରଖିଥିଲେ। ଆଗୋ କାର୍ତ୍ତିକ ଠାରୁ ଆଣି କୁମାରୀ ରାଣୀ ଗୋ, ସେ କୁମାରୀ ଗୋପେ ଗୋ ଅଧିକାରିଣୀ। ଯଶୋଦାକୁ ଦେଇଥିଲେ ଚନ୍ଦ୍ରିକା। ହଁ, ହଁ। ଆଗୋ ଯଶୋଦା ବେଶ କଲେ ମତେ ଏକା ଗୋ ବିଶ୍ୱକର୍ମା ଦେବ ଜାଣ। ଆମର ପାଦର ନୂପୁର ଗୋ କରିଣ ତିଆର। ସତେ। ମୋର ପାଦର ନୂପୁର ଗୋ କରିଣ ତିଆର। ହଁ, ହଁ। ଦେଲେ ପୂର୍ଣ୍ଣମାସୀ ହସ୍ତର ଗୋ ସଜନିଆ, ଦେଲେ ପୂର୍ଣ୍ଣମାସୀ ହସ୍ତର। ଦେଲେ ପୂର୍ଣ୍ଣମାସୀ ହସ୍ତର ଗୋ ସଜନିଆ, ଦେଲେ ପୂର୍ଣ୍ଣମାସୀ ହସ୍ତର। ଦୂତୀ ଗୋ, ତାରପରେ କାଣା ହେଇଛେ ମୋର ଧନ? କାଁ ହେଇଛେ ଗୋ? ଆଗୋ ସେ ପୂର୍ଣ୍ଣମାସୀ ବସ୍ତ୍ର ପିନ୍ଧାଇଲେ ଗୋ ଯଶୋଦା ଶିଖି ଚୂଳକୁ ବାନ୍ଧିଲେ। ହେ, ହେ। ବ୍ରହ୍ମା କିରଟି ପିନ୍ଧାଇଲେ। ହଁ, ହଁ। ସେ କୁବେର କୁଣ୍ଡଳ ମୋର କର୍ଣ୍ଣେ ଖଞ୍ଜିଲେ ଯେ ମୋ ମାତା ଯଶୋଦା ରାଣୀ। ସତେ କେ? କୃଷ୍ଣ ଭଗବାନ, ହଁ, ଇ ବଂଶୀ ବଜାବାଟା କାହାନୁ ଶିଖିଥିଲେ ଜାନିଛ? କାହାନୁ ଶିଖିଥିଲେ କୁହ ତ? ତାଙ୍କର ମାତା ଯଶୋଦା ନିଜେ ଶିଖେଇ ଦେଇଥିଲେ। ତୁମର ମାତା ଶିଖେଇଥିଲେ? ହଇ ଗୋ। ବଜ ତ ଭାଇ, ଆମେ ଶୁଣମୁ ତୁମର ବଂଶୀ। ଆଁ? ତୁମର ବଂଶୀ ବଜ ତ, ଆମେ ଶୁଣମୁ। ଶୁଣବ? ହଏ। ଏ ବାବୁରେ, ଆଗୋ ସେ ପୂର୍ଣ୍ଣମାସୀ ବସ୍ତ୍ର ପିନ୍ଧାଇଲେ ଯଶୋଦା, ଶିଖି ଚୂଳକୁ ବାନ୍ଧିଲେ। ହଁ, ହଁ। ବ୍ରହ୍ମା କିରଟି ପିନ୍ଧାଇଲେ। ହଁ, ହେ। କୁବେର କୁଣ୍ଡଳ ମୋର କର୍ଣ୍ଣେ ଖଞ୍ଜିଲେ ଯେ ମୋ ମାତା ଯଶୋଦା ରାଣୀ। ହଁ, ହଁ। ଆଗୋ ବଂଶୀ ଶିକ୍ଷା ସେ ତ ଗୋ ମତେ ଦେଇଥିଲେ। ସତେ କେ? ଆଗୋ ବଂଶୀ ଶିକ୍ଷା ସେ ତ ମତେ ଦେଇଥିଲେ। ହଁ, ହଁ। ଏତ ପୁରାଣର କାହାଣୀ ଗୋ ସଜନିଆ, ଏତ ପୁରାଣର କାହାଣୀ। ଏତ ପୁରାଣର କାହାଣୀ ଦୂତୀ ସଜନୀ, ଏତ ପୁରାଣର କାହାଣୀ। ଦୂତୀ ଗୋ, ଆର୍ ଗୁଟେ କଥା ପଚରିଛନ୍ ରେ ବାବୁ। ଯେନ୍ କୃଷ୍ଣଙ୍କର ତାଳୁକାରେ ବାବୁ, ଏ ଯେନ୍ ବିନ୍ଦି ନାଇଁ ଦିଆ ହେଇଛେ, ଆର୍ ଯେନ୍ ତିନିଟା ଗାର୍ ପଡ଼ିଛେ, ଇଟା କିଏ କିଏ ଯେ କହିଦେମା। ନାଇଁ କାରେ ବାବୁ? ଆଗୋ 16 ସଖୀ ଭକ୍ତ ଅଗ୍ରରେ ଲେଖା ଗୋ, ଏମାନେ କପାଳେ ବିନ୍ଦୁ ଜାଣିଥା। ଦୂତୀ ଗୋ, ଇ ଯେନ୍ କପାଳରେ କୃଷ୍ଣ ଭଗବାନ ବିନ୍ଦି ନାଇଁ ଦେଇଛନ୍, ଇଟା ହଉଛନ୍ 16 ସହସ୍ର ଗୋପୀ, 16 ସଖୀ। ସତେ କାଏ? ହଏ। ହଁ, କହିଦିଅ। ଆଗୋ 16 ସଖୀ ଭକ୍ତ ଅଗ୍ରରେ ଲେଖା ଗୋ, ଏମାନେ କପାଳେ ବିନ୍ଦୁ ଜାଣିଥା। ଚୈତନ୍ୟ ତିଳକ ଏ ତିନି ଗାର। ଏ ଯେନ୍ ତିନିଟା ଗାର ବୋଲୁଥିଲ। ହଏ ଗୋ। ଆଗୋ ଚୈତନ୍ୟ ତିଳକ ଏ ତିନି ଗାର। ଧନ ବ୍ରହ୍ମା ବିଷ୍ଣୁ ଆବର ମହେଶ୍ୱର ଯେ ତତେ ଦେଉଛି ପ୍ରମାଣ। ସତେ କାଏ? ଏ ପୀତାମ୍ବର ବସ୍ତ୍ର ଗୋ ଦେଇଥିଲେ ମତେ। ହଁ, ହଁ, ହଁ। ଆଗୋ ପୀତାମ୍ବର ବସ୍ତ୍ର ମୋର ସୁଧୀନ ବସନ। ହଁ, ହଁ। ମତେ ଦେଇଥିଲେ ଧର୍ମ ଗୋ ସଜନିଆ, ଦେଇଥିଲେ ମତେ ଧର୍ମ। ବସ୍ତ୍ର ଦେଇଥିଲେ ଧର୍ମ ଗୋ ସଜନିଆ, ବସ୍ତ୍ର ଦେଇଥିଲେ ଧର୍ମ। ଏ ବାବୁ, ହେଲା କି ନି ଯେ ଆମର ସଜନ ଖୁଡ଼ି ପଚରା ତ। ହେଲା କି ନି ହେବା ତ? ହେଲା ଗୋ, ହେଲା। ହେଲା। ହଏ। ମନକୁ ପାଇଲା? ପାଇଲା। ହେଲା ବୋଲେ? ବାବୁଟେ ହେଲା, ବାବୁଟେ। ଶୁଣ ତ। ହେଲା ବୋଲେ ଯ, ମୋର ଧନ ମାଲିକ ଟିକେ ଆନିଦେବ ଯ। ମାମୁ, ଯିମା ଯ। ଯିମା। ହଁ? ଶୁଣ ତ। କାଁ ହେଲା ଗୋ ଫେର୍? ଆମକୁ କେନ୍ତା ଅଡ଼ା କାଠିଆ କଥା ଗୁଟେ ପଚରେଇ ଦେଲେ, ଆର୍ ଉଷ ଦେଖିକି ଯିମା ଯ ବୋଲି ଭାଗି ଦଉଛନ୍। ମତେ ଫେର୍ କାଣା କଚଡ଼ାବ? ମତେ ଫେର୍ କାଣା କଚଡ଼ାବ? ଇମାନେ ଯଦି ଆମର ଦୁତି ସଜନୀ ହେଇଥିତେ ବୋଲେ, ଆମକୁ ଏନ୍ତା ପ୍ରତେ ନାଇଁ ଭାବିଥିତେ। ଆଏଁ? ଇମାନେ ଆକ୍ଚୁଆଲି ଦୁତି କି ଧୁତି ଯେ ହାତେ ଜଣା ପଡ଼ବା। କାଇ ବୁଢ଼ୀ ମନୁଷଟାକେ ଫେର୍ ଏନ୍ତା କଥା ମାନ ପଚରାସ? ଆଏଁ? ଆର୍ ତମେ କେନ୍ତା ସେ ଆମକୁ ପଚରାଲ? ଏଇ। ଆମର ଭାଙ୍ଖିଆ ଟୁନ୍ ବୋଲି କହୁ କହୁ ପଦେ କହିଦେଲୁ। ଓହୋ, ତମର ଭାଙ୍ଖିଆ ଟୁନ୍। ବୁଢ଼ୀ ମନୁଷଟା ବୋଲିକିରି ଆମେ କହୁ କହୁ କଥା ପଦେ କହିଦେଲୁ। ହେଲେ ତୁମେ ଫେର୍ ପିଲାଟେ ହେଇକିରି କେଲା ମତେ କଥା ପଚରାବ? ଯେ ଶୁନ ତ। ସଜନୀ ଆମର କେତେ କର ଅଛନ୍ ଯେ, ଆଜି ଟିକେ ପରୀକ୍ଷା କର୍ମା। ପରୀକ୍ଷା ଆଜି। ଆଗୋ ଆଜି ତ ପୋଡ଼ି ଯିବା ଜନା ଗୋ ଦୁତି ନବୀନା। ଭାଗଲେ ନାଇଁ ହୁଏ। କାଏଁ ଯେ ହେସ ତନା ବନା। ଦୁତି ଗୋ, ନ ଚିହ୍ନୁ ମୁଇଁ ସେ ନନ୍ଦ କାହ୍ନା। ନିଜେ। ନ ଚିହ୍ନୁ ମୁଇଁ ସେ ନନ୍ଦ କାହ୍ନା ଗୋ ଦୁତି ନବୀନା। ଆଜି ତ ପୋଡ଼ି ଯିବା ଜନା। ଆଜି ତ ପୋଡ଼ି ଯିବା ଜନା ଗୋ ଦୁତି ନବୀନା। ଏ ବାବୁରେ, ଆରେ କିଏ ପିତଳ କିଏ ସୁନା ଗୋ। କେନ୍ତା କହୁଛନ୍ ପିଲା ଦେଖ ତ, କିଏ ସୁନା ଆର୍ କିଏ ପିତଲ। ସୁନାରୀ ନିକେ ଗଲେ ସୁନା ବି ମିଲୁଛେ ଆର୍ ପିତଲ ବି ମିଲୁଛେ। ଯେ ଶୁନ ତ। ଅରିଜିନାଲ ସୁନାର ଚଟନି କେନ୍ତା ହେସି, ତାର ଧାକ୍ କେନ୍ତା ହେସି, ହଁ, ହଁ। ଆର୍ ଡୁପ୍ଲିକେଟଟା କେନ୍ତା ହେସି ଟିକେ ଦେଖ ଅଛେ। ସତେ? ବାବୁରେ। କହିଦିଅ ତ, ଆମେ ଶୁଣୁଛୁ। ଇଆଡ଼େ ଦେଖୁଥ। ଶୁଣୁଥ ଗୋ। ମୋର ଆଡ଼କେ ମୁହଁ କର। ହଁ। ଏ ବାବୁ, ଆଜି ତ ପୋଡ଼ି ଯିବା ଜନା ଗୋ ଦୁତି ନବୀନା। ଆଜି ତ ପୋଡ଼ି ଯିବା ଜନା। ନ ଚିହ୍ନୁ ମୁଇଁ ସେ ନନ୍ଦ କାହ୍ନା, ନ ଚିହ୍ନୁ ମୁଇଁ ସେ ନନ୍ଦ କାହ୍ନା ଗୋ ଦୁତି ନବୀନା। ଏ ବାବୁରେ, କହେମି, ଆମରଟା ପଲେ ଦେଖ, ଏ ଘୁଙ୍ଗୁର ବି ଛିଡ଼ି ପଡ଼ବା। ଶୁଣନ୍ତୁ ଆଜ୍ଞା, ଲେଡିଜ ପାର୍ଟି ତମେ ହେନ୍ତା ବିହେଭ ଟିକେ ଖରାପ ନାଇଁ କର, ବୁଝଲ କି ନାଇଁ ହେଲା? କାଣା ଯଦି ଖରାପ ହଉଛେ ବୋଲେ କହେବ। ଆଗୋ ନ ଚିହ୍ନୁ ମୁଇଁ ସେ ନନ୍ଦ କାହ୍ନା, ନ ଚିହ୍ନୁ ମୁଇଁ ସେ ନନ୍ଦ କାହ୍ନା ଗୋ ଦୁତି ନବୀନା। ଆଜି ତ ପୋଡ଼ି ଯିବା ଜନା ଗୋ। ବାବୁ, ସଜନୀ ଘରକୁ ଆମେ ହେଲେ କଥାଟେ ପଚରାମା। ନାଇଁ କାଁ? ଆଗୋ ଶୁନ ଶୁନ ଗୋ ଦୁତି ସହି। ଆମରଟା ନାଇଁ ହେବା। ଆଗୋ ଦୁତି। ଶୁନ ଶୁନ ଗୋ ଦୁତି ସହି। ଶୁନୁଛେ। ଏ ତୋର ହେତୁ ଚେତା ଦେଇ ଗୋ, ଶୁନ ଶୁନ ଗୋ ଦୁତି ସହି। ସତେ ମୁଇଁ କେତେବେଲେ ମୋର ହେତାଟା ତମକୁ ଦେଇ ଦେଇଛେ ଗୋ ପିଲା? ଆଗୋ କଥା ଗୁଟେ ପଚାରିବି, କଥା ଗୁଟେ ପଚାରିବି, କଥା ଗୁଟେ ପଚାରିବି। ଆଗୋ ଦୁତି। ହେ ଜାନିଥିଲେ ଦେବୁ କହି ଗୋ, ଶୁନ ଶୁନ ଗୋ ଦୁତି ସହି। ଏ ତୋର ହେତୁ ଚେତା ଦେଇ ଗୋ, ଶୁନ ଶୁନ ଗୋ ଦୁତି ସହି। ଏ ତୋର ହେତୁ ଚେତା ଦେଇ ଗୋ, ଶୁନ ଶୁନ ଗୋ ଦୁତି ସହି। ଦୁତି ଗୋ, କେନ୍ତା କଥାଟେ ପଚରାମି ଜାନିଛ? କେନ୍ତା କଥା ପଚରାବ ଗୋ? ଆଗୋ ଗୋପପୁରେ ଅଷ୍ଟ ଦୁତି ଗୋ ବୋଲାଇଲ ଧନ। ପଥରୁ କେଉଁ ଦୂତୀକୁ ଦେବୁ ତୁ ପ୍ରମାଣ? ଗୋପୁରେ ଅଷ୍ଟଦୂତୀ ଅଛନ୍ ପରେ ନାଇଁ କାଁ ରେ ବାବୁ? ଏ ବାବୁ, ଇମାନେ ଅଷ୍ଟଦୂତୀ ବଲସନ୍। ଆଏଁ? ଅଷ୍ଟଦୂତୀରୁ କେନ୍ ଦୂତୀ ଯେ କହେବ? ଆଗୋ କିଏ ତୋର ମାତା ପିତା କହିବ ବୁଝାଇ। ଦୂତୀ ଗୋ, ଆରେ ସ୍ୱାମୀର ନାମ ତୋହର ଦେବୁ ଗୋ ବତାଇ। ଏଇଟା ଭଲ୍ କାମଟା କରୁଛ? ନା ଭଲ୍ କଥାଟା କହୁଛ କାଁ କୁହ ତ? ଇବା ତମର ବେଲକେ ଭଲ୍ ହେସି, ଆମରଟା ବେଲକେ ଅଡୁଆ ହେସି। ଯେ ନାଇଁ, ତୁମର ବାପା ନା ତୁମର ମା ଧରୁଛନ୍ ନା କହିଦିଅ ତ ମତେ ଘରେ। ଆଏଁ? ତୁମର ବାପା ନା ତୁମର ମା ଧରୁଛନ୍? ଆଜକାଲ ଧରୁଛନ୍। କେନ୍ତା କହ ତ? ଯଦି ମାହାଜି ମାନେ ଗ୍ରୁପ ଲେଖାଇଯିବେ ବୋଲେ, ତାକର ବାପା ଯଦି ନାଇଁ ଥିବେ ଗଲା ନି କାଁ, ଆମର ଆଜ୍ଞା ନାନୁ ବୋଲବାର ତମକୁ ଡାକି, କାହାକେ ବି ଡାକି ନେବେ। କେନ୍ତା କହ ତ? ଖାଲି ଦସ୍ତଖତରେ ଦେଇଦେବ ତ। ଦେଖ ଗୋ, ମା। ପାରେ କେ 50,000 ଘିଚି ଆନମୁ ବୋଲବେ। ୱା ତୁମେ ଧରସ କାଁ ସେ ତୁମର ଆଜ୍ଞା ମାନଙ୍କର ନା? ଇ ପିଲା ଗୁଡ଼ା କଥା କହୁଛନ୍ ମତେ, କାଣା ହିନସ୍ତା କରି ଆଇଛ କାଇଁ ମଝା ରାସ୍ତା କେ ତୁମେ? ହେନ୍ତା ନାଇଁ ସେ ଖବର ଧନ। କେତକର ଦୂତୀ ଯେ ଯେନ୍ ଜନା ଯିବା। ନାଇଁ କହିଲେ କାଁ କାଁ କରବ? ନାଇଁ କହିଲେ କାଁ କାଁ କରବ, କାଁ କହ ତ ଭାଇ? ମୁଇଁ ତ କିଛି ନାଇଁ କରେ। ଆ ଦେଖ। ସବୁଦିନ ମତେ ହେନ୍ତା। ଶୁନ, ଶୁନ, ଆଗ ଦୂତୀ। ବାବୁ, ତମେ ନାଇଁ କହିଲେ ବି ଆମେ ତମକୁ କିଛି ନାଇଁ କରୁ। ହେଲେ, ଆ ଦେଖ ନ, ଇଟା କାଏଁ ମନହିରା ଗାଁ କାଏଁ ଯେ? ଇ ମନହିରା ଗାଁରେ କାଁ ବୋଲବେ ଜାନିଛ? କାଁ ବୋଲବେ? ଚୁନି ବଗର୍ତ୍ତି ମହିଳା ଦଣ୍ଡ ନୃତ୍ୟରେ ଗୁଟେ ଦୂତୀ ଆଇଥିଲେ ଯେ, ତାକର କୃଷ୍ଣ କଥାଟେ ପଚରାଲେ ଯେ ନାଇଁ କହି ପାରଲା ବୋଲବେ। କିଏ କହେବା ଇଟା କାଏଁ? ଆସ ତ ମୋର୍ ଆଗରେ କିଏ କହିଦେବେ କାଏଁ ଯେ? ଆଏଁ? କିଏ କହିଦେବେ କାଏଁ? ଆସୁନ୍ ତ ଭାଇ ମୋର୍ ଆଗକେ। ଯଦି ନାଇଁ କହେଲେ ଆଜ୍ଞା କହେବେ କି ନାଇଁ? ଆ ଦେଖ। ଇଟା ଭଲ୍ କଥାଟେ କହୁଛ ଯେ ଆମେ କହେମୁ? କେନ୍ ଲୋକଟା ଇଟା ବାହାରବା କହେବା ଲାଗି ଯେ ଭାଇ ଡାକ ତ। କାହାର ଘଇତା ନା କିଏ ଗୋ ଧରୁଛେ? କାହାର ଘଇତା ନା କିଏ ଧରୁଛେ ଯେ ପିଲା ମତେ ଏନ୍ତା କଥା ଆମର ପଚରଉଛନ୍? କା ତୁମର ଆଡ଼େ ଚଲୁଥାଉ, ଆମର ନାଇଁ ଚଲବା। ଆଗୋ ଦୂତୀ, ଆଗୋ ତୋର ପିତା ମାତା ନାମ ଗୋ କହିବ ବୁଝାଇ। ଆର ସ୍ୱାମୀ ନାମ ଗୋ ତୋହର ଦେବୁ ବତାଇ। ଆଗୋ ଏହି କଥା କହିଦେବୁ, ଏହି କଥା କହିଦେବୁ, ଏହି କଥା କହିଦେବୁ। ଏହି କଥା କହିଦେବୁ, ଏହି କଥା କହିଦେବୁ, ଏହି କଥା କହିଦେବୁ। ଦୂତୀ ଗୋ। ଆଗୋ ଦୂତୀ। ବାବା। କାନ ପାରି ଶୁନବି ମୁଇଁ ଗୋ, ଶୁନ ଶୁନ ଗୋ ଦୂତୀ ସଖୀ। ଏ ତୋର ହେତୁ ଯେତା ରେ ଗୋ, ଶୁନ ଶୁନ ଗୋ ଦୂତୀ ସଖୀ। ଯାହା ପଚାରିଲି ତୋତେ, ଯାହା ପଚାରିଲି ତୋତେ, ଯାହା ପଚାରିଲି ତୋତେ। ଦୂତୀ ଗୋ, ହେ ଗୁଟା ଗୁଟା ଦେବୁ କହି ଗୋ, ଶୁନ ଶୁନ ଗୋ ଦୂତୀ ସଖୀ। ଏ ତୋର ହେତୁ ଯେତା ଦେ ଗୋ, ଶୁନ ଶୁନ ଗୋ ଦୂତୀ ସଖୀ। ଦୂତୀ ଗୋ, ଆଗୋ କେଉଁ ଗ୍ରାମେ ଜନ୍ମ ତୋହର ଦେବୁ ଗୋ ପ୍ରମାଣ। ଆରା ଥିଲେ ବୁଝାଇ କହିବୁ ଗୋ ତୋହର ସନ୍ତାନ। ଯଦି ତମର ଛୁଆ ପିଲା ଅଛନ୍ ବୋଲେ ଇଟା ବି କହେବ। ଏ ବାବୁ, ଏନ୍ତା କଥା ମାନ ପତ୍ର। ଦେଖ ତ, ଆର୍ ଯଦି ନାଇଁ ଥିବେ ବୋଲେ, ଇ ସଂସାରରେ ସବେ ଜାନବେ ଯେ ଦୂତୀ ଗୁଟେ ବାନ୍ଧେନ୍ଟା ବୋଲି। ଆର୍ ଯଦି ଅଛନ୍ ବୋଲେ, ପ୍ରମାଣ ଦେଇକରି କହେବେ। ଆଏଁ? ଇ କଥା ଯଦି କହିଦେମି, ହଁ। ତୁମର ମୁହଁ ଇନେ ପୁଡ଼ି ଯିବା, ତଲକେ ହେଇଯିବା, ଇନୁ ତୋରସର ପଲାବ, ଆର୍ ନାଇଁ। ଆରେ କରି କରାଉ ଥାଇ ମୁହିଁ, ମୋ ବିନୁ ଅନ୍ୟ ଗତି ନାଇଁ ଗୋ ମୋର ଧନ। ତମର ଏନ୍ତା ଦୂତୀ ମାନେ ମତେ ପରେ ମାଟି ତଲକେ ଖସାବେ। ଆଏଁ? ଇଟା କେନ୍ ଦୂତୀର ସାଙ୍ଗେ ପଡ଼ିଛେ ବୋଲି ପିଲା ଫିର ବୁଝି ନାଇଁ ପାରୁଥିବେ କାଁ ବୋଲି। ଇଟା ହଉଛେ ସେ ମମତା ଦୂତୀ। ଯେତେ ବି ଆଇଲେ ଇ ପନତ କାନି ମନ ନାଇଁ କା। ଏ ବୁରେ, କାଁ ଦୂତୀ ବୋଇଲେ? ମମତା ବୋଲେ ଦେଖ ତ, ଛତୁଆ ଗୁଣ୍ଡ ପାଏସନ୍। ହେଟା ଅଙ୍ଗନବାଡ଼ି କି ଯିବୁ, ମମତା ଯୋଜନା, ମମତା କାର୍ଡ ଧରିକି ଯିବୁ ବୋଲେ, ହେ ମମତା ଯୋଜନାରେ ବେଶୀ ଛତୁଆ ଗୁଣ୍ଡ ମିଲସି। ଅଣ୍ଡା ବି ମିଲସି। ନାଇଁ ତ ଅଲଗାଟା କିଛି ନାଇଁ। ହଁ। ହେଟା ଖାଇବା ଲାଗି ତୁମେ ଚାହିଁଲ ଲଗାଇ ଛତୁଆ ଗୁଣ୍ଡ। ହେ ଛତୁଆ ଗୁଣ୍ଡ ଯଦି ଖାଇବ ବୋଲେ ସମ୍ଭାଲି ନାଇଁ ପାର। ଛତୁଆ ଅଣ୍ଡା ଖାଇବୁ ରେ ମା। ହଁ। ହେଟା ଏଟାକୁ ନେଇକରି ଅବିକା ଶୁଆବ ଯତ, ତାକୁ ତ ନିଦ ଲାଗଲା, କାଁ ହେଲା ଯେନେ ଥୁଇଛ? ବାବୁ, ମହାଭାରତର କଥା ବୋଧେ ପ୍ରମାଣ ଅଛେ। ଦିନେ କୃଷ୍ଣ କହିଥିଲେ ଅର୍ଜୁନଙ୍କୁ, ମହାଭାରତ ବାହାରୁଛି। କୃଷ୍ଣ କହନ୍ତି, ହେ ଅର୍ଜୁନ, ପାଷଣ୍ଡେ ନ କହିବୁ ଜ୍ଞାନ। ତୁଇ ଯେତେ ଜ୍ଞାନ କଥା କହିଲେ ବି ନାଇଁ କାଁ, କିଛି ସୋର ନାଇଁ ରୁହେ। ଓଏ, ମତେ ଟିକେ ଇଆଡ଼େ ଦେଖ ତ। ଓଏ ହୋ ଦାଦା, ଇନେ ୟୁଟ୍ୟୁବ ଲାଗିଛେ, ହେତାକୁ ଟିକେ ନିଅ ତ, ନିଅ ଶୋଇଦେବ ଆର ବୋଝ। ହେନ୍ତି ଭାଷା ଏନେ ନାଇଁ କରୁ। ଦୂତୀ ଗୋ, ଅଷ୍ଟ ଦୂତୀରୁ କେନ୍ ଦୂତୀ ଯେ କହେବ? ହଁ, ହଁ। ତମର ପିତା ମାତା କିଏ? ତମର ସ୍ୱାମୀ କିଏ? କେଉଁ ଗ୍ରାମରେ ତମର ଜନ୍ମ ହେଇଥିଲା? ହଁ, ହଁ। ତମକୁ ଦୂତୀ ବୋଲି କିଏ ନାଁ ଦେଲା? ଆର୍ ତମର ଛୁଆ ପିଲା ଅଛନ୍ କି ନାଇଁନ ଯେ ଇଟା ବି କହେବ। ଇ ସବୁ ତକୁ କହେବାକେ ପଡବା। ତାରପରେ ଯେ ବିଶ୍ୱାସ କରମୁ ଦୂତୀ ବୋଲିକିରି, ନାଇଁ ହେଲେ ଧୁତି ବୋଲମୁ ନାଇଁ କାଁ ରେ ବାବୁ। ଇ ସବୁ କଥା ତକୁ କହେବାକେ ପଡବା। କାଁ କହେବି ଗୋ ମାମୁ, ମୋର୍ କପାଲ ବୋଲି ଏଡ଼େ, ମୋର୍ ଭାଗ୍ୟ ବୋଲି ପୁଖରା। କାଁ ଯାଇ ମଦୁଆ ଘଏ ତାଟେ ମାରିଛେ, ସିଡ଼ିଙ୍ଗ ଛାଟେ ହେନେ କିରା ହଉଛେ ଦେଖ ତ। ଦେଖୁଛୁ କି ନାଇଁ ବୁଆ ଗୋ? ଯାହା ଗ୍ରୁପ ଟଙ୍କା ଉଠେଇକି ଆଣିଥିଲି ଫର୍ଚା ହେ, ମୋର୍ ଡିଖିଆ ପିଇକିରି ସିଡ଼ିଙ୍ଗ ଡାଙ୍ଗ ହଉଛେ। ବାବୁଆ, ତାହେଲେ ଇ କଥା ପଚରାଲେ ଯେ, ହଁ। ତୁମର ମନକେ ପାଉଛେ ନୁହେଁ ନାଇଁ ମନକେ ପାଇବା? ନାଇଁ ହେଲେ ମୋର୍ ବିଶ୍ୱାସ ନାଇଁ ଗୋ ମୋର୍ ଧନ। ନାଇଁ କହେ ମୁଇଁ, ଥାଉ। ଶୁଣ ତ। ହଁ ଦେ, ଏତେ କହୁଥିଲି ପରେ, ଇ ମନହିରା ଗାଁରେ ସଭେ କହେବେ, ଇ ଦୂତୀ କିଛି ନାଇଁ ଜାନେ, ହେଥିର୍ ଲାଗି ନାଇଁ କହିପାରେ ବଏଲା ବୋଲେ। ଆଉ କେନ୍ କହ ତମକୁ ହେଟା ହେ ପିଲା କେନ୍ତା ଅକାଠିଆ ପ୍ରଶ୍ନଟେ ପଚରିଛେ ଦେଖ ତ ଭାଇ। କେନ୍ ମାଇଝି, କେନ୍ ମନୁଷ ନା ଧରସି କାଁ ବୋଲବେ? ତମକୁ ଭୁଲ କରବେ ନା କାଁ ମାମୁ? ଆମକୁ କାଁ ହେଲା ଯେ ଭୁଲ କରବେ? ଆର୍ ତୁମେ କାଁ ହେଲା ସେ ନା ହେଲା କଥା ମାନେ କହୁଛ? ତମେ ଯେନ୍ ମତେ କଥାଟେ ପଚରାଲ, ମୁଇଁ ଯଦି ତମର ପ୍ରଶ୍ନର ଆନ୍ସର ନାଇଁ ଦେଇଥିତି ବୋଲେ, ତାଟା ନାଇଁ କହିପାରିଲା, ତାକୁ ଗୋଟେ ଲଦି ଦେଲା ବୋଲଥିତେ ନାଇଁ କାଁ? ଆମେ ତ ଖୋଲିଛୁ ନାଇଁ? ହେଥି ଲାଗି ଏଟା କହୁଛ? ହଁ। ବୋଲେ କହିଦେଲେ ଯାଇ। ହଏ, ହଏ। ମାମୁ, ମୋର ମାମୁ ନୂଆଟା ଆଇଲେ କାଁ? ଆଗୋ ଦୂତିକା ବୋଇଲେ ନନ୍ଦ ଦୁଲାଲ, ମାତା ପିତା ଗିରସ୍ତ ପୁଛିଲ। ସୁରସ ଗନ୍ଧର୍ବ ମୋହର ପିତା, ଆର୍ ସୁଭାଗ୍ୟବତୀ ମୋହର ମାତା ଯେ ଭୈରବ ମୋହର ପତି। ଆଗୋ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ଆଗୋ ହିଙ୍ଗୁଳା ଗ୍ରାମରେ ଜନ୍ମିଲି ସେଠାରେ। ସ୍ୱୟଂ ଦୂତୀ ମୋର ନାମ ଗୋ ମୋହନ, ସ୍ୱୟଂ ଦୂତୀ ମୋର ନାମ। ସ୍ୱୟଂ ଦୂତୀ ମୋର ନାମ ଗୋ ମୋହନ, ତେଣୁ ତୁମଠାରେ ଭକ୍ତି ଗୋ। ମାମୁ ଗୋ, ଇ ପିଲା ଯେନ୍ କଥାଟା କହିଛନ୍, ହେଟା କହେମି ବୋଲେ ଢାପି ଢୁପା ହେଇ ପଲାବେ। ମୁଇଁ ସେ ସ୍ୱୟଂ ଦୂତୀ ଗୋ ପିଲା, ମୋର୍ ଗାଁ ହଉଛେ ହିଙ୍ଗୁଳା ଗ୍ରାମରେ। ଇମାନେ ଆକ୍ଚୁଆଲି ସ୍ୱୟଂ ଦୂତୀ ନାହେଲେ ଏନ୍ତା ଚକ୍ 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 ନାଇଁ କରତେ ନାଇଁ କାଁ? ଆଗୋ ରାଧା ଅଳଙ୍କାର କଳି ଧାରଣ, ଯାଇଥିଲି ମୁଇଁ ତୁମ ସୁଦନ। ରାଧା ଭାବି ମତେ କଳ ସୁଗର, ଆର୍ ସେ ଔରସରୁ ଜନ୍ମିଲେ ଦୁଇ ବେଣୀ କୁମର ଯେ ଉଦ୍ଧବ ଯେ ଖଲ୍ୟକର। କାହାର ଔରସରୁ ଦୁଇଟା ପିଲା ପାଇଥିଲ, ଏଇଟା ବି ଗୁଟା ଗୁଟା କରି ବୁଝାବ। ଆଗୋ ମାମୁ, ଯେତେବେଲେ ରାଧା ଗୁରି ବଟେଇଥିଲେ ଇ ବାବୁ ଘୁରକନିକେ। ଓଏ। ବାବୁ ଗୋ, ଆଗୋ ରାଧା ଅଳଙ୍କାର କଳି ଧାରଣ, ଯାଇଥିଲି ମୁଇଁ ତୁମ ସୁଦନ। ରାଧା ଭାବି ମତେ କଳ ସୁଗର, ଆର୍ ସେ ଔରସରୁ ଜନ୍ମିଲେ ଦୁଇ ବେଣୀ କୁମର ଯେ ଉଦ୍ଧବ ଯେ ଖଲ୍ୟକାର। ଆଗୋ କହିଲି ବୁଝାଇ ଗୋ ନୀଳ ମାଧଇ, ଆଗୋ କହିଲି ବୁଝାଇ ଗୋ ନୀଳ ମାଧଇ। ଏଇ ପୁରାଣର ଗିର ଗୋ ମୋହନ ବିପିନ ଜୁଡ଼ଇ କର। ଏଇ ପୁରାଣର ଗିର ଗୋ ମୋହନ ବିପିନ ଜୁଡ଼ଇ କର। ବାବୁ ଗୋ, ଓ ବାବୁ। ଯେତେବେଲେ ତୁମର ମାଇ ତୁମର ଠାନକେ ମତେ ପଠାଲେ, ହଏ ଗୋ। ସେତେବେଲେ ମୁଇଁ କାଁ ବୋଲି ଜାନିଛ? ହଁ। ମୁଇଁ ଯଦି ଏନ୍ତା ହି ବିଭେଷରେ ଯଦି ଯିମି ବୋଇଲେ ମତେ ସେ ବାବୁ ତ ନାଇଁ ଚିହ୍ନ, ହଁ। ଆର୍ ନାଇଁ ଯାଏ ତୁମର ସାଙ୍ଗେ ବୋଲବେ। ତୁମର ଅଳଙ୍କାର ଯଦି ମୁଇଁ ପିନ୍ଧିକିରି ଯିମି ବୋଇଲେ ବାବୁ ଇଟା ମୋର୍ ରାଧା ମାଇ ଆଇଲେ ବୋଲବେ ଆର୍ ପଛେ ପଛେ ଆଇବେ ବୋଲି। ହେନ୍ତା। ତାକର ଅଳଙ୍କାର ଯେତେବେଲେ ମୁଇଁ ଭୂଷଣ ହେଇକିରି ଗଲି, ହଏ ଗୋ। ତୁମେ ମତେ ରାଧା ଭାବଲେ, ମୋର୍ ସାଙ୍ଗେ ପ୍ରୀତି କଲ ଗୋ ପିଲା, ତୁମର ଆଡୁ ସେ ଦୁଇଟା ପିଲା ପାଇଛେ, ତୁମକୁ ଟିକେ ଲାଜ ଲାଗବାର କଥା ଏଇ କଥା। ଏ ବାବୁ ରେ, ଆରେ ମୁଇଁ ସିନା ନାଇଁ ଚିହ୍ନି ପାରଲି କି ନାଇଁ ଜାନି ପାରଲି। ତମେ ତ କହେବାର କଥା ବାବୁ ଗୋ, ମୁଇଁ ରାଧା ନୁହେଁ ସେ ବୋଲିକିରି। ଆଗୋ ମାମୁ, ମୁଇଁ ଯେତେ ବୁଝାଲି, ଇ ପିଲା ନାଇଁ ବୁଝଲେ। ନାଇଁ ବୁଝିକରି ଜବରଦସ୍ତ ମୋର୍ ସାଙ୍ଗେ ପ୍ରୀତି କରିଛନ୍ ଇ ପିଲା। ଆର୍ ତାକୁ ଲାଜ ସରମ ଟିକେ ଲାଗବାର କଥା ଯେ ଇଟା ନାଇଁ ପଚରେ ବୋଲିକରି। ନି ଯା। ବାବୁ ଗୋ, ଓ। ତୁମର ପ୍ରଶ୍ନର ଉତ୍ତର ହେଲା କି ନାଇଁ ଗୋ ପିଲା? ହେଲା ଗୋ। ଯେ ଶୁନ ତ। କାଁ ହେଲା ଗୋ? ତୁମେ ଯ ଧନ, ମୋର୍ ଧନ ମାଲିକ ଆନିଦେବ ଯ। ମାମୁ। ନାଇଁ ଯ। ଯିମା? କେନ୍ତା କର୍ମା ବୋଲୁଛେଁ ଗୋ, ମତେ ବଡ଼ା ଡର ଲାଗୁଛେ ମାମୁ। ଏ ବୁରେ, ସଜନୀ ଘରକୁ ଟିକେ ତାକର ମନକେ ରଞ୍ଜେଇ ଭଞ୍ଜେଇ ଟିକେ ପଠାମା ବୋଲେ ଭଲସେ ଯିବେ। ଆଁ? ଆଗ ଦୂତୀ। ବାବା। ଧନ ଯା ବଏଲେ କାଏଁ ଯେ ଧନ ବୋଲସୁ ନାଇଁ ଯା। ନାଇଁ ଯୋ। ଯେ ଶୁନ ତ। ଶୁନୁଛେଁ। ଯେ ମୋର୍ ପ୍ରତି ତମର ଟିକେ ଦୟା ନାଇନ, କିଛି ନାଇନ? ତୁମେ ଏନ୍ତା ପରଦୁଷ୍ଟିଆ ପରକୁତିଆ କଥା କହେବ ଯେ ଯିମି? ଆଗ ଦୂତୀ। ବାବା। ତାର ଲାଗି ମୁଇଁ ମରିଗଲେ ତୋତେ ଭଲ୍ ଲାଗବା କାଁ? ସତେ? ଦୂତୀ ଗୋ। ବାବା। ତୋତେ ଯା ବଏଲେ କାଏଁ ଯେ ଧନ ବୋଲସୁ ନାଇଁ ଯା, ତାର ଲାଗି ମୁଇଁ ମରିଗଲେ ତୋତେ ଭଲ୍ ଲାଗବା କାଏଁ? ମୋରେ ଏଡ଼କି ବିପଦ ବେଲେ ତୋତେ, ଏଡ଼କି ବିପଦ ବେଲେ ତୋତେ, ଆରେ ଟିକେ ନାଇଁ ବାଧୁଛେ କାଏଁ? ଆଗୋ ଦୂତୀ। ଏ ମୋର୍ ଜାନ୍, ତୁମେ ମୋର୍ ଜାନ୍, ଯା କହିଲେ ଦେବେ ମୋର୍ କଥା ଟିକେ ମାନ। ଏ ମୋର୍ ଜାନ୍, ହଏ ଗୋ ମୋର୍ ଜାନ୍, ତୁଇ ଯା କହିଲେ ଦେବେ ମୋର୍ କଥା ଟିକେ ମାନ। ଆ ଦେଖ। କାଁ ହେଲା ଗୋ? ତମର ଲାଗି ଆମର ମ୍ୟୁଜିକ ବାଲା ବି ସବେ ଜାନ୍ ହେଇଯିବେ, ବୁଝଲ? ହେଥିଲାଗି ଏନ୍ତା କି ପୁରା ନଡ଼ ଧଉଛନ୍ କାଁ ବୋ? ହେଥିଲାଗି ଚୁଛା ନ ଦେଖୁଛ କି ନାଇଁ? ଓ, ମତେ ଝାଇଁଆ କରିଦେବେ ଯେଟେ ନଡ଼ ଧଉଛନ୍ ନାଇଁ କାଁ? ଯେ ଦୂତୀ ଗୋ, ତମେ ଯ ଧନ, ମୋର ଧନ ମାଲିକ ଟିକେ ଆନିଦେବ ଯ। ଯେ ବାବୁ ଗୋ, ଓ। ତୁମେ କେନେ ଥିବ ଗୋ ପିଲା? ମୁଇଁ କେନେ ଥିମି? ହେ, ହେ। ମୁଇଁ ହେ କଦମ ତଲେ ବସିଥିମି। ଆର୍ ତୁମେ କେନେ ଥିବ ମାମୁ? ମା ନଈ ତଲେ କାଁ କରୁଥିବ ତୁମେ? ହେ ଅମରି ତଲେ କିରି ବସିଥିବ ଲଟା ଥି। ଯେ ବାବୁ ଗୋ। ଓ। ହେନ୍ତା ହେଲେ ଯ ସୁନା, ହେ କଦମ ତଲେ ନ ବସିଥିବ। ଟିପିକେ ନେଇ ଚଘବ, ପଡ଼ି ପୁଡ଼ା ଗଲେ ଗୁଡ଼ା ହାତ ଭାଙ୍ଗି ଯିବା ତୁମର ବୁଆ ଆମର ଗୁଟେ ବୋଲି ପିଲା ତୁମେ। ହଏ ଗୋ। ହେ କଦମ ତଲେ ନ ଥିବ। ଯେ ଆଗୋ ଦୂତୀ। କା? ଝାଇଁ କଲା। ହଏ, ଝାଇଁ କଲା। ଆଗୋ ମାମୁ, ତୁମେ ହେ ଅମରି ଲଟା ଥି ବସିଥିବ ପିଲା, ନାଇଁ ଯିବା ଉପରକେ। ହଏ। ଆଗୋ ତହୁଁ ଦୂତିକା ସତରେ ଚଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ, ପ୍ରବେଶ ହେଲେ। ତହୁଁ ଦୂତିକା ସତରେ ଚଲିଲେ। ଚନ୍ଦ୍ରସେନାପୁରେ ପ୍ରବେଶ। ହେଲେ, ପ୍ରବେଶ ହେଲେ, ପ୍ରବେଶ ହେଲେ।